ନା, ଆପଣ ଡ୍ରାଇଭର ଆନ୍, ଚାଷୀ ଆନ୍, ବେପାରୀ ଆନ୍, କାଣା କିଛି ଜଣା ନା ପଡବା? କିଛି ନା ଜାନି ଆଜ୍ଞା। ଆପଣ କିଛି ନା ଜାନି ବୋଇଲେ ଧାନଟା କାହାରଟା? ଗାଡି ଆପଣଙ୍କରଟା ନା? ଅସାମ୍ବିଧାନିକ ବ୍ୟବହାର କରୁଛନ୍, ଆମକୁ ମନା କରୁଛନ୍ ଭିତରକେ ଯିବାର ଲାଗି। ଜୁହାର, ଆପଣଙ୍କୁ ଆପଣଙ୍କର ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସର ଚାଷୀର ହକ୍ ପ୍ରୋଗ୍ରାମରେ ଫେର୍ ଥରେ ସ୍ୱାଗତ ଜଣାଉଛେ ମୁଇଁ ନିତିନ ପଟ୍ଟନାୟକ। ଆପଣମାନେ ଜାନିଥିବେ, ଆମେ ଲଗାତାର ଚାଷୀର ହକ୍‌ର ଯେନ୍ ପ୍ରୋଗ୍ରାମ ଅଛେ, ଭାଗ ଭାଗ ହିସାବେ ଆମେ ଦେଖାତେ ଲାଗୁଛୁ। ଛଅଟା ଏପିସୋଡ ଗଲାନ, 7 ନମ୍ବର ଏପିସୋଡ ଆଜିକା ଆମେ ଆପଣଙ୍କୁ ଚାଷୀର ହକ୍‌ର ଆଉ ଗୁଟେ ପାର୍ଟ ଅଛେ, ଯେନ୍ଟା ରହୁଛେ ମିଲର ସାଇଡ୍। ଯଦି ଦେଖମା ବେଲେ ଚାଷୀର ଆଉ ରାଇସ୍ ମିଲର କେନ୍ସି ବି ଟାଇପର କିଛି ବି ସମ୍ପର୍କ ନାଇନ, ଦୂର ଦୂର ତକ୍ କିଛି କନେକ୍ସନ ନାଇନ। ଆଜି 20 ଜୁନ 2023 ଦିନ ଆମେ ଆପଣଙ୍କୁ ରାଇସ୍ ମିଲର ଗ୍ରାଉଣ୍ଡ ଜିରୋ ରିପୋର୍ଟ ଦେଖାବା ଲାଗି ଚେଷ୍ଟା କରମୁ। ଇ ଗ୍ରାଉଣ୍ଡ ଜିରୋ ରିପୋର୍ଟରେ ଆମେ ଜାନବାର ଚେଷ୍ଟା କରମା କି ରାଇସ୍ ମିଲରେ ସରକାରର ଯେନ୍ ବନାଲା ନିୟମ ଅଛେ କଷ୍ଟମ ମିଲିଂରେ ପେଡି ପ୍ରୋକ୍ୟୁରମେଣ୍ଟର ଲାଗି, ସେ ନିୟମ କାନୁନ ମାନେ ପ୍ରପର ରାଇସ୍ ମିଲର ଫଲୋ କରୁଛନ୍ କି ନାଇଁ। କେନ୍ଥି ଲାଗି ରାଇସ୍ ମିଲ୍ ସରକାରର ଥ୍ରୋରୁ ଚାଲୁଛେ ଇହାଦେ କଷ୍ଟମ ମିଲିଂରେ। ପ୍ରଶ୍ନ ଇହାଦେ ଉଠୁଛେ, ୟା କଥା ଯେନ୍ ମାର୍କେଟରେ ଲୋକମାନେ ହଉଛନ୍, ଆମେ ଚାଷୀମାନଙ୍କର ସାଙ୍ଗେ ଭେଟ ପଡୁଛୁଁ, ଆପଣମାନେ ଶୁନି ବି ଥିବେ, ଆମର ଯେନ୍ ଛଅଟା ଭାଗ ଆମେ ଦେଖାଲୁନ, ସେ ଭାଗରେ ବି କେତେ ଲୋକ କହୁଛନ୍ କି ବେପାରୀମାନେ ଆମନୁ ଘିନି ନଉଛନ୍। ତ ବେପାରୀ କିଏ? ବେପାରୀ କିଏ ଏଇଟା? କେନ୍ଥି ଲାଗି କଷ୍ଟମ ମିଲିଂ ଯେନ୍ ପ୍ରୋସେସ ଅଛେ, ସେ ପ୍ରୋସେସରେ ଖାଲି ତିନି ଜଣ ଅଛନ୍, ସେଥିରେ ବେପାରୀର କିଛି ରୋଲ ନାଇନ। ତ ବେପାରୀର କାଣା ରୋଲ ଅଛେ? ତ ସେଟା ବି ଆମକୁ ଗ୍ରାଉଣ୍ଡ ଜିରୋ ରିପୋର୍ଟରେ ଜଣା ପଡବା। ଆମେ ଗ୍ରାଉଣ୍ଡ ଜିରୋ ରିପୋର୍ଟରେ ଯେତେବେଲେ ଆମେ ଚେକ୍ କରମୁ, ଆମେ ସର୍ଭେ କରମୁ, ଆର୍ ସେ ଟାଇମରେ ଆମେ ଦେଖମୁ କି ବେପାରୀ କାଣା, ସେମାନେ କାଣା କରୁଛନ୍। ଯଦି ବେପାରୀର କିଛି ରୋଲ ଅଛେ, ତ ସେମାନେ କେନ୍ ପ୍ରୋଭିଜନରେ, କେନ୍ ଲରେ କରୁଛନ୍, ତାଙ୍କର ଆକ୍ଚୁଆଲି ଯଦି ଆମେ କହେମା ବେଲେ କୋଡ୍ କାଣା ମେଣ୍ଟେନ କରା ହଉଛେ, GST ସେମାନେ ଭରୁଛନ୍ କି ନା ଭରବାର, ଏନ୍ତା ବହୁତ କିଛି କଥାବାର୍ତ୍ତା ଅଛେ। ସମସ୍ତେ କହୁଛନ୍ କି ସରକାର, ପ୍ରଶାସନ ଆର୍ ରାଇସ୍ ମିଲର ମଧୁଚନ୍ଦ୍ରିକାରେ ଚାଷୀମାନଙ୍କର ରକତ ଚୁଆଁ ଯାଉଛେ। ତ ଇତାର କେତେ ସତ୍ୟତା ଅଛେ, ଇଟା ବି ଆମେ ରାଇସ୍ ମିଲର ଗ୍ରାଉଣ୍ଡ ଜିରୋ ରିପୋର୍ଟରେ ହିଁ ଜାନି ପାରମା। ବେଲେ ଜହ ଡେରି ନା କରି କରି ସିଧା ଯାଉଁ ଗ୍ରାଉଣ୍ଡ ଜିରୋ ରିପୋର୍ଟ ନିକେ, ଆର୍ ସେନୁ କାଣା ସତ୍ୟତା ଅଛେ ଆମେ ଜାନବାର୍ ଲାଗି ଚେଷ୍ଟା କରମା। ନମସ୍କାର, ମୁଇଁ ନିତିନ ପଟ୍ଟନାୟକ ଆପଣଙ୍କୁ ଆପଣଙ୍କ ନିଜ ଚ୍ୟାନେଲ ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସରେ ସ୍ୱାଗତ ଜଣାଉଛେଁ। ଆଜି 20 ଜୁନ 2023 ଦିନ ଆମେ ବରଗଡ଼ ଡିଷ୍ଟ୍ରିକ୍ଟର କୁସନପରି ଗାଁଟେ ଅଛେ, ସେନ ଠିଆ ହେଇଛୁଁ। ଏନ ଗୁଟେ ରାଇସ୍ ମିଲଟେ ଅଛେ, ହେଁ? ବରପାଲିରୁ ବରଗଡ଼ ଯିବା ରାସ୍ତାର ଲେଫ୍ଟ ସାଇଡରେ ଅଛେ, ଇନ ଗୁଟେ ରାଇସ୍ ମିଲଟେ ଅଛେ। ଆମେ ଦେଖିପାରମୁ କି ଇନ ଧାନର ଟ୍ରାକ୍ଟର ମାନେ ଅଛେ, କିଛି ନା ହେଲେ ବି ତିନ୍, ଚାର୍, ପାଞ୍ଚ, ଛଅଟା ଖଣ୍ଡେ ଟ୍ରାକ୍ଟର ଅଛେ। ଆଉ ମୁଇଁ କ୍ୟାମେରା ପର୍ସନ କେ ଟିକେ ରିକ୍ୱେଷ୍ଟ କରମି କି ପର୍ଟିକୁଲାରଲି ଗାଡ଼ିର ନମ୍ବର ପ୍ଲେଟ ମାନକୁ ଟିକେ ସେ ଦେଖିବେ କି ଗାଡ଼ିଟା କେନୁ ଆଇଛେ, ଆକ୍ଚୁଆଲିରେ କେନ୍ ଏରିଆରୁ ଆସିଛେ। ନମ୍ବର ପ୍ଲେଟଟା ଇଆଡ଼େ ଆମକୁ ଦିଶୁଛେ, ଆଗାଡ଼େ ନାଇନ। ଇଆଡ଼େ ଦେଖମା, ଏଇ ଜାଗାରେ OD 17 P 7552 ଅଛେ। ଏଟା ବରଗଡ଼ର ହିଁ ଗାଡ଼ି ହେ, କିନ୍ତୁ କେନ୍ ଜାଗାର ଗାଡ଼ି ହେ, କାହାର କିଏ ମାଲିକ ହେ, କେନ୍ ଏରିଆରେ ଇ ଧାନକେ ଏଲୋକେଟ କରା ହେଇଛେ, ମାର୍କେଟ ୟାର୍ଡ ବାଲେ ଆକ୍ଚୁଆଲି ଇ ଗାଡ଼ିର ଧାନକେ ଇ ରାଇସ୍ ମିଲରେ ହିଁ ଏଲୋକେଟ କରିଛନ୍ କି ଆଉର କେନ୍ସି ରାଇସ୍ ମିଲକେ ଏଲୋକେଟ କରିଛନ୍, କି ଇଟା ଓଡ଼ିଶାର ହିଁ ଧାନ ହେ କି ବାହାରୁ ଆସିଛେ କି କାଣା ହେ, ବେପାରୀର ଧାନ ହେ କି ଚାଷୀର ଧାନ ହେ, ପ୍ୟାକ୍ସରୁ ଆଇଛେ, ଡାଇରେକ୍ଟ ଚାଷୀ ଆନଛେ, କାଣା। ମୁଇଁ କ୍ୟାମେରାମ୍ୟାନକେ ରିକ୍ୱେଷ୍ଟ କରମି, ସେକେଣ୍ଡ ଟ୍ରାକ୍ଟର ବି ଗାଡ଼ି ନମ୍ବର ପ୍ଲେଟ ରେକର୍ଡ କରୁନ୍, ସେ ଦେଖୁନ୍। ଇଟା ବି OD 17 H ଯେନ୍ଟା ଅଛେ, 7672 ହେ। ଇ ଗାଡ଼ିଟା ବି ଆକ୍ଚୁଆଲିରେ ଇ ରାଇସ୍ ମିଲର ଜୁରିସଡିକ୍ସନରେ, ମାନେ ଯେନ୍ ମାର୍କେଟ ୟାର୍ଡ ଅଛେ ଇ ଏରିଆର, ହେଥିରେ ଆସୁଛେ କି ନାଇଁ, ହେଟା ଦେଖବାର ଅଛେ। 3 ନମ୍ବର ଟ୍ରାକ୍ଟର ବି ଆମେ ଦେଖି ପାରୁଛୁ ଇ ଜାଗାରେ। ଇଥିରେ ଟ୍ରାକ୍ଟର ନମ୍ବର ହିଁ ନାଇନ। ମୁଇଁ କ୍ୟାମେରାମ୍ୟାନକେ ରିକ୍ୱେଷ୍ଟ କରମି, ଟିକେ ଗାଡ଼ିର ଯେନ୍ ସର୍ଭିସିଂ ଲେଖା ହେଇଛେ, ସେନୁ ଜାନି ପକାବେ ଟିକେ। ଜୟ ଜଗନ୍ନାଥ ମୋଟର୍ସ ଅଥରାଇଜଡ ଡିଲର ଲେଖା ହେଇଛେ। ଏଟା ବରଗଡ଼ ଟାଉନର, ଏଟା ତ ଡିଲରର ଆଏ, କିନ୍ତୁ ଗାଡ଼ି ନମ୍ବର ଇନ ନାଇନ। ତ ପ୍ରଶ୍ନ ଇନ ଉଠୁଛେ କି ଗାଡ଼ି କେନରଟା, କେନୁ ବାହାରୁ ଆସିଛେ, କେନ୍ସି ଦୁସରା କନଷ୍ଟିଚୁଏନ୍ସି କି କେନ୍ସି ଦୁସରା ଡିଷ୍ଟ୍ରିକ୍ଟରୁ ଆଇଛେ କେଁ? ଆମେ ଟିକେ ନମ୍ବର ଦେଖିଦେମା। ଏ ଗାଡ଼ିରେ କମ୍ପ୍ଲିଟଲି ନମ୍ବର ନାଇନ। ଏ ଗାଡ଼ିରେ କମ୍ପ୍ଲିଟଲି ନମ୍ବର ନାଇନ। ଆର୍ ଇ ଗାଡ଼ିଟା ଆକ୍ଚୁଆଲି ମାର୍କେଟ ୟାର୍ଡରୁ ଡାଇରେକ୍ଟ ଆସିଛେ କି ନାଇଁ, ତାର ବି କିଛି ଏନ୍ତା ଆଇଡେଣ୍ଟିଫିକେସନ ହିଁ ନାଇନ। କିଛି ସ୍ଲିପ୍ ହେଲା, କିଛି ଷ୍ଟିକର ହେଲା, ସେ ସବୁ ବି ନାଇଁ ଲାଗି। ତ ମୁଇଁ କ୍ୟାମେରା ପର୍ସନକେ ରିକ୍ୱେଷ୍ଟ କରମି କି 4 ନମ୍ବର ଟ୍ରାକ୍ଟର ଆଡ଼କେ ଆମେ ଯାଉଁ, 5 ନମ୍ବର ଟ୍ରାକ୍ଟର, ସରି। 5 ନମ୍ବର ଟ୍ରାକ୍ଟର ଏନେ ଗୁଟେ ଅଛେ, ଜଷ୍ଟ ଖାଲି 2484 ସମଥିଙ୍ଗ ଲେଖା ହେଇଛେ, କିନ୍ତୁ ହଁ, ଏଥିରେ ବି ଗାଡ଼ି ନମ୍ବର ନାଇନ, କମ୍ପ୍ଲିଟ ଗାଡ଼ି ନମ୍ବର ନାଇନ। ତ ଗାଡ଼ି ମାନେ ସସ୍ପିସିୟସ ଲାଗୁଛନ୍। ଏଟା ଆଉ ଗୋଟେ ଟ୍ରାକ୍ଟର, ଯେନ୍ଟା କି ମିଲର ଠିକ୍ ଗେଟ୍‌ର ସାମ୍ନାରେ ଅଛେ। ଏଥିରେ ଗାଡ଼ି ନମ୍ବର ଅଛେ OR 17 H 7832। ଏଟା ବି ବରଗଡ଼ ଡିଷ୍ଟ୍ରିକ୍ଟର ହିଁ ହେ, ବରଗଡ଼ ଟାଉନର ହେ କି କେନଟା କାଣା ଦେଖମା। ତ ମୁଇଁ କ୍ୟାମେରା ପର୍ସନ କହେମି ଟିକେ ରାଇସ୍ ମିଲର ଆଡ଼େ କ୍ୟାମେରାକେ ଫୋକସ୍ କରବେ। ଆମେ ଦେଖମା କି ଭିତରେ ବି ଷ୍ଟାଫ୍ ମାନେ ଅଛନ୍, ଗାଡ଼ି ମାନେ ଚାଲୁଛେ, ମିଲ୍ ବି ଚାଲିଛେ, କିନ୍ତୁ ଇନ ପ୍ରଶ୍ନ ଉଠୁଛେ, ଇ ଗାଡ଼ିର ଡ୍ରାଇଭର ମାନେ କେନ ଅଛନ୍, କାଣା ଅଛନ୍, ସେନ ପହଲା ଟିକେ ଚେଷ୍ଟା କରମା, ତାଙ୍କର ସାଙ୍ଗେ ଭେଟ ପଡ଼ମା, ଟିକେ ପଚରାମା। ଆପଣ ମାନେ ଗାଡ଼ିର ଡ୍ରାଇଭର? ଆପଣ ମାନେ ଇନ କାଣା କରୁଛନ୍? ଇ ଡ୍ରାଇଭର କିଏ ଅଛନ୍ ଇନ? ଇଆଡ଼େ ବସିଛନ୍ ବୋଧେ। ଆପଣ ମାନେ ଡ୍ରାଇଭର କେଁ? ଇ ଗାଡ଼ିର ଡ୍ରାଇଭର କେନେ ଅଛନ୍? ଆପଣ ମାନେ କିଏ? ଚାଷୀ ମାନେ ହନ୍? ନାଇଁ, ନାଇଁ, ଇ ଗାଡ଼ି ଯେନ୍ ଧାନ ଆନିଛନ୍, ସେମାନେ କିଏ ହନ୍? ହଁ ଆଜ୍ଞା? ଚାଷୀକେ ଦେଖ। ଗାଡ଼ିର ଡ୍ରାଇଭର ନାଇନ। ମାନେ ଆପଣ ଦେଖିପାରୁଥିବେ କି ଗାଡ଼ିଟା ଖାଲି ଥୁଆ ହେଇଛେ, ଡ୍ରାଇଭର ଇନ ନାଇନ। ବାକି ଇନ ଡ୍ରାଇଭର ଅଛନ୍ କି ନାଇଁ, ହେଟା ବି ଆମେ କନଫର୍ମ ନାଇଁ ହେଇପାରବାର, କିନ୍ତୁ ଇନ ଡ୍ରାଇଭର ନାଇନ ବୋଲିକରି କହୁଛନ୍। ତ ବିନା ଡ୍ରାଇଭର, ବିନା ଆଟେଣ୍ଡାଣ୍ଟ, ବିନା ଚାଷୀରେ ଧାନ କାହାରଟା, ପ୍ରଶ୍ନ ଉଠୁଛେ। ଆମେ ଗୋଟେ ଗାଡ଼ିଟା ଅଛେ, ତାଙ୍କୁ ପଚରାମା ଟିକେ। ଆଜ୍ଞା, ଗାଡ଼ି ଟିକେ ବନ୍ଦ କରବେ ନା, ଶୁଭେ ନାଇଲେ। ଏଟା ଆପଣ ଟ୍ରାକ୍ଟର ଖାଲି କରି କରି ଆଉଛନ୍ ଭିତରୁ, କାଣା ନେଇକରି ଯାଇଥିଲେ? ଏଟା ଧାନ ଆନିଥିଲେ ଚାଷୀ। ଚାଷୀ। ଆପଣ ଚାଷୀ? ନା। ଆପଣଙ୍କ ନାଁ? ପଙ୍କଜ ବୁଡ଼େ। ଆପଣ ଟିକେ ଡିଟେଲ ବତାବେ, କେନ୍ ଗାଁର, କେନ୍ ଏରିଆର? ତୁରୁଙ୍ଗା। ତୁରୁଙ୍ଗା। ଏଇଟା ଡାଇରେକ୍ଟ ଧାନ ନେଇକରି ଆସିଥିଲେ? ନାଇଁ, ନାଇଁ, ମାର୍କେଟ ନୁ ଆନିଥିଲୁ। ମାର୍କେଟ ଆଡ଼ୁ ଆପଣ କାଁ କରି ନେଇକରି ଆଇଲେ? ଏଇଟା ପକାଲେ ତ ମାର୍କେଟିଂ କାଟିଲେ କେନ ଆଜ୍ଞା ଆନମୁ। ନାଇଁ, କିନ୍ତୁ ଚାଷୀ କାର୍ଡ ଆପଣଙ୍କରଟା ଦେଖିପାରବେ ଟିକେ? ଆପଣଙ୍କ ଚାଷୀ କାର୍ଡ? ଆପଣ ଚାଷୀ କାର୍ଡ ନାଇଁ ଆନି? ବିନା ଚାଷୀ କାର୍ଡରେ ଆପଣଙ୍କୁ ଭିତରକେ ଏଲାଉ କରିଦେଲେ? ଆଗ ତ ଦେଇଥିଲୁ। ନା, ଆପଣ ଦେଇଥିଲେ, କିନ୍ତୁ ବିନା ଚାଷୀ କାର୍ଡରେ ଆପଣଙ୍କୁ ଏଲାଉ କରିଦେଲେ? ଦେଇଥିଲୁ ଆଗ ଆଜ୍ଞା। କିନ୍ତୁ ଆପଣ ଚାଷୀ ଆନ୍ ବେଲେ ଚାଷୀର ଧାନ ବିକବାର ସିଷ୍ଟମ ଯେନ୍ ଅଛି ଆମର ଓଡ଼ିଶା ସରକାରର, ଆପଣ ସେଇ ହିସାବରେ କେନ୍ତା କରି ଧାନ ବିକସନ୍, ସେ ଜିନିଷଟା ଆପଣ ତାର ନିୟମ କାନୁନ ଜାନିଛନ୍? ମାର୍କେଟ ନୁ ତ ପଡ଼ିକରି ଆଉଛେ। ମାର୍କେଟ ନୁ। ତ ମାର୍କେଟରେ ଆପଣ ଧାନ, ଆପଣ ଯେନ୍ ଚାଷୀ କାର୍ଡ ଅଛି ସେଟା ଦେଇଛନ୍? ହଁ, ହଁ, ଦିଆ ହେଇଛେ। ଆପଣଙ୍କର ଟୋକେନ ଯେନ୍ କହେସନ୍, ଟିକେଟ କହେସନ୍, ହେଟା ଇସ୍ୟୁ ହେଇଛେ? ହଁ, ହଁ। ତାହେଲେ କେତେ ତାରିଖରେ ହେଟା ଇସ୍ୟୁ ହେଇଥିଲା? ଇଟା ତ ମୁଇଁ ନାଇଁ ଜାନି, ମୋର୍ ଭାଇ ଜାନିଥିବେ। ଆପଣ ଚାଷୀ ନୁହେଁ ସେ? ନାଇଁ, ମୁଇଁ ତ ନାଇଁ ଜାନି, ମୋର୍ ଭାଇ ଜାନିଥିବେ। ବେଲେ ଆପଣଙ୍କର ଭାଇ, ତାଙ୍କର ନାଁ କାଣା? ହେଁ? ଆପଣଙ୍କର ଭାଇର ନାଁ କାଣା? ପ୍ରକାଶ ବାରି। ଚାଷୀ କାର୍ଡ କାହାର ନାଁରେ ଅଛେ? ହେଁ? ଚାଷୀ କାର୍ଡ ଯେନ୍ ଅଛେ, ଏଟା କାହାର ନାଁରେ ଅଛେ? ପଙ୍କଜ ବୁଡ଼େ। ଆପଣଙ୍କର ଭାଇର ନାଁ କିଛି ଅଲଗା କହିଲେ ଆପଣ ଇହାଦେ। ନାଇଁ, ପଙ୍କଜ ବୁଡ଼େ ବୋଲି। ଆପଣଙ୍କର ଭାଇର ନାଁ ପଙ୍କଜ ବୁଡ଼େକ। ତ ସେ ନାଁ ଆସି? ହଁ, ନା ଆସି। ତ ଇହାଦେ ଆଉ ଗୁଟେ ଅଛେ କଥାଟା କି ଯେନ୍ ଧାନଟା ଅଛେ ସେଟା ମାର୍କେଟ ୟାର୍ଡରେ ପକାସନ୍। ମାର୍କେଟ ୟାର୍ଡ କଲା ପରେ ତାପରେ ଆପଣଙ୍କର ଯେନ୍ ପ୍ରୋସେସ ଆସେ, ସେ ପ୍ରୋସେସ ଫଲୋ କରସନ୍, ସେ ଧାନଟା ହେନ ଛାଡ଼ି ଦେସନ୍। ତ ଆପଣଙ୍କର ନେଇକରି ଇନେ ଆସବାରଟା କାଣା କାରଣ ଅଛେ? ଏଟା ଆମର ଧାନ ଉଠେଇକରି ଆମେ ଆନିଛୁ। ନାଇଁ, କିନ୍ତୁ ହେଟା ନିୟମ ତ ନାଇଁ ନା, ଆପଣ ଜାନିଥିବେ କି ହେଟା ମିଲର ମାନକୁ ନିଜେ ଉଠେଇକରି ଆନବାର ଅଛେ, ଆଉ ସେଟା ଡାଇରେକ୍ଟଲି ଆପଣଙ୍କର ନାଇଁ, ଚାଷୀର ନାଇଁ, କାଏଁ ଚାଷୀର ମିଲରର କିଛି ବି ସମ୍ବନ୍ଧ ନାଇଁ ନା। ଓଡ଼ିଶା ସରକାରର ଯେନ୍ ଧାନର ଯେନ୍ ପେଡି ପ୍ରୋକ୍ୟୁରମେଣ୍ଟ ଅଛେ, ଧାନ ଘିନା ବିକାର ସିଷ୍ଟମ, ସେଥିରେ ଚାଷୀ ମାନଙ୍କର କିଛି, ମାନେ କଥାବାର୍ତ୍ତା ହେବାର କିଛି ରାସ୍ତା ନାଇଁ ନା। ଖାଲି ଚାଷୀ ଆଉର ଯେନ୍ ମାର୍କେଟ ୟାର୍ଡ ଅଛେ, ମାର୍କେଟ ୟାର୍ଡର ଲୋକର ସାଙ୍ଗେ ଚିହ୍ନା ଜନାର କଥାବାର୍ତ୍ତା ହେବାର କଥା। ତ ଆପଣ ଡାଇରେକ୍ଟଲି ମିଲକେ କେନ୍ତା କରି ନେଇକରି ଆଇଲେ ଆଜ୍ଞା? ନାଇଁ, ମାର୍କେଟ ନୁ। ସରକାର ତ ସୁବିଧା କରିଛନ୍ କି ସରକାର ଆପଣଙ୍କୁ ଲେବର ବି ଦଉଛନ୍, ସରକାର ଆପଣଙ୍କୁ ଟ୍ରାକ୍ଟର ବି ଦଉଛନ୍, ଟ୍ରକ୍ ବି ଦଉଛନ୍, ସେଟା ନେଇକରି ଆବାଟା ତ ଆପଣ ନିଜେ କେନ୍ତା କରି ନେଇକରି ଆଇଲେ, ପ୍ରଶ୍ନ ଉଠୁଛେ ଆଜ୍ଞା। ଏଟା ତ ନାଇଁ ଜାନି ଆଜ୍ଞା। ସରକାର ଆଡୁ ଯେନ୍ ସୁବିଧା ମାନେ ମିଲୁଛେ, ସେ ଜିନିଷଟା କାଣା ଆପଣଙ୍କୁ ଭଲ ନାଇଁ ଲାଗବାର? ଭଲ ଲାଗୁଛେ। ବେଲେ ଆପଣ ନିଜେ ମେହନତ କରବାର ଲାଗି କେନ୍ତା କରି ପଲେଇ ଆଇଲେ ଫେର୍? ନା ଆନଲେ କେନ୍ତା ଚଲମା ଆଜ୍ଞା? ତ ପେମେଣ୍ଟ ଆପଣଙ୍କୁ ମିଲଲା ନ? ଇଟା କାର୍ଡ ତ ପଡ଼ି ସାରଲାନ ଆଜ୍ଞା। ବେଲେ ଆପଣ ଦେଖିପାରୁଥିବେ, ଚାଷୀ ନିଜେ ଆସିଛନ୍ ଧାନ ନେଇକରି। ସରକାରର ଯେନ୍ କଷ୍ଟମ ମିଲିଂ ସିଷ୍ଟମ ଅଛେ, ଏନ ସବୁଥିରୁ ବଡ଼ ପ୍ରଶ୍ନ ଉଠୁଛେ କି ରାଇସ୍ ମିଲକେ ନିଜେ ମାର୍କେଟ ୟାର୍ଡରୁ ଧାନ ଉଠେଇକରି ଆନବାର କଥା। ଯେନ୍ଟା ଏନ ଦେଖି ହଉଛେ, ଯେନ୍ କଷ୍ଟମ ମିଲିଂର ଯେନ୍ ପ୍ରୋସେସ ଅଛେ, ସେ ପ୍ରୋସେସ ଏଟା ହଉଛେ କି ଚାଷୀକେ ତାକେ ଟୋକେନ ନମ୍ବର ମିଲବା, ସେ ଟୋକେନ ନମ୍ବର ନେଇକରି ନିଜର ଚାଷୀ କାର୍ଡ ନେଇକରି ମାର୍କେଟ ୟାର୍ଡକେ ଯିବା। ମାର୍କେଟ ୟାର୍ଡରେ ଗଲା ପରେ ସେନ ତାଙ୍କର MC ହେବା, FAQ ହେବା, ଆର୍ ତାପରେ ସେ ଜିନିଷଟାକେ ତାଙ୍କୁ ଏନ ଛାଡ଼ି ଦେବାର ଅଛେ। ତାଙ୍କୁ ଗୁଟେ ବିଲଟେ ମିଲି ଯାଏସି ମାର୍କେଟ ୟାର୍ଡରୁ, ଆର୍ ସେନୁ ତାପରେ କାଣା ଆସି ପେମେଣ୍ଟଟା ଡାଇରେକ୍ଟଲି ଚାଷୀର ଆକାଉଣ୍ଟକେ ଆସି। ତ ଇ ଜାଗାରେ ପ୍ରଶ୍ନ ଉଠୁଛେ କି ଚାଷୀ ମାର୍କେଟ ୟାର୍ଡରୁ ନିଜେ କେନ୍ଥିଲାଗି ମିଲକେ ନେଇକରି ଆସଲା? ଦୁଇ ନମ୍ବର କଥା ରହେଲା, ଚାଷୀ କାର୍ଡ ବି ନାଇନ। ତ ଇଟା କାଣା ଚାଷୀ ଥିଲେ କି ବେପାରୀ ଥିଲେ, କି ବେପାରୀର ଟ୍ରାକ୍ଟର ଥିଲେ, ବେପାରୀର ଟ୍ରାକ୍ଟର ଟ୍ରାନ୍ସପୋର୍ଟର ଥିଲେ, ଏ ସବୁ କିଛି ବୁଝି ନାଇଁ ହେବାର। ତ ଆଉ ଗୁଟେ କଥା ଫେର୍ ଉଠୁଛେ କି ରାଇସ୍ ମିଲ୍ ବାଲେ ଆକ୍ସେପ୍ଟ କେନ୍ତା କଲେ? କେନ୍ଥିଲାଗି ରାଇସ୍ ମିଲ୍ର ତ ଯେନ୍ ଇନଷ୍ଟ୍ରକ୍ସନ ଅଛେ କି ତାଙ୍କର ନିଜର ଟ୍ରକ୍ ଲେବର ମାର୍କେଟ ୟାର୍ଡର, ସେମାନେ ମାର୍କେଟ ୟାର୍ଡରେ ଲେବର ମାନେ ସବୁ ଧାନକେ ଉଠାବେ, ଟ୍ରକରେ ଲୋଡ କରବେ, ଆର୍ ଲୋଡ କଲା ପରେ ତାପରେ ସେଟା ସିଧା ରାଇସ୍ ମିଲକେ ଆଇବା। ତାର ଗୁଟେ ପ୍ରପର ପ୍ରୋକ୍ୟୁରମେଣ୍ଟ ପ୍ରୋସେସ ଅଛେ, ସେ ପ୍ରୋକ୍ୟୁରମେଣ୍ଟ ପ୍ରୋସେସକେ ଇ ଜାଗାରେ ଫଲୋ ନାଇଁ କରାଯିବାର ବୋଲିକି ସଫା ସଫା ଜଣା ପଡୁଛେ। ଫେର୍ ବି ଆମେ ଚେଷ୍ଟା କରମା, ଆମେ ପଚରାମା ଇନ। ଆପଣମାନେ ଦେଖିପାରୁଥିବେ, ଆମେ ଇହାଦେ ଇମିଡିଏଟଲି ଦୁଇଟା ଟ୍ରାକ୍ଟର ଦେଖିପାରମା। ଇହାଦେ ଦୁଇଟା ନୂଆ ଟ୍ରାକ୍ଟର ଆସିଛେ। ଟ୍ରାକ୍ଟର କେନୁ ଆଇଛେ, ହେଟା ଟିକେ ଜାନବାର୍ ଲାଗି ଚେଷ୍ଟା କରମା। ଗୋଟେ ଗାଡ଼ି ନମ୍ବର ଅଛେ ଏଟା 17 G 8563, ଆଉ ଏଇଟା ଗୋଟେ ଗାଡ଼ି ନମ୍ବର ଅଛେ OD 17 N 3727। ଆଜ୍ଞା, ଆପଣଙ୍କ ପରିଚୟ ଟିକେ ଦେବେ? ଏଟା ରାମକୃଷ୍ଣ ଭୋଇ, ଲେଣ୍ଡା। ଲେଣ୍ଡାର? ହଁ। କାହିଁ ଆଇଛନ୍ ଏଇଟା? ଧାନ ବିକି। ଆପଣ କାଣା ଚାଷୀ ଆନ୍ କାଣା? ଚାଷୀ ନୁହେଁ। ଆପଣ ଚାଷୀ ନୁହେଁ, ବେଲେ? ଉଦ୍ଧବ ପ୍ରଧାନ। ହେଁ? ଉଦ୍ଧବ ପ୍ରଧାନ। ଉଦ୍ଧବ ପ୍ରଧାନ କିଏ? ଲେଣ୍ଡା। କିଏ ଆନ୍ ଉଦ୍ଧବ ପ୍ରଧାନ? ଉଦ୍ଧବ ପ୍ରଧାନ ଆମର ଏଜେଣ୍ଟର ମିଲ୍ ଇଏ। ଏଜେଣ୍ଟ, ମିଲ୍ ଏଜେଣ୍ଟ ଆନ୍। ଆପଣଙ୍କ ଗାଡ଼ି ପଛକେ ଯାଉଛି, ବ୍ରେକ୍ ଲଗାଉନ୍ ପହଲା। ହଁ। ଉଦ୍ଧବ ପ୍ରଧାନ ଯିଏ ଆନ୍, ସେ କିଏ ଆନ୍? ଗୁଟେ ମାଲିକ ଆନ୍ ଧାନର। ଧାନ ବେପାରୀ ଆନ୍। ଧାନ ବେପାରୀ ଆନ୍। ହଁ। ତ ଏଇ ଧାନ ତାକରଟେ? ତାକରଟେ। ଇନକେ କେନ୍ତା କରି ନେଇକରି ଆଇଲେ ଆପଣ? ଆପଣ ତ ବେଶୀ ମାନେ ପଠେଇଛନ୍ ଉଦ୍ଧବ ପ୍ରଧାନ। ତ ଉଦ୍ଧବ ପ୍ରଧାନ ଇନକେ ପଠେଇଛନ୍, ତାଙ୍କର ନମ୍ବର ଅଛି ଆପଣଙ୍କର ପାଖେ, ମୋବାଇଲ ନମ୍ବର? ହଁ। ଆପଣ ନମ୍ବର ଟିକେ ଦେବେ ଆମକୁ? ଠିକ୍ ଅଛି, ତ ଇହାଦେ ଯେ ନମ୍ବରଟା ଆମେ ନେଲା, ଉଦ୍ଧବ ପ୍ରଧାନ ତାଙ୍କର ନାଁ, ଯେ କି ତାଙ୍କର ଡ୍ରାଇଭର କହୁଛନ୍ କି ସେ ତାଙ୍କର ଫୋନଟା ବ୍ୟସ୍ତ ଆସୁଛେ, ଉଦ୍ଧବ ପ୍ରଧାନ ତାଙ୍କର ନାଁ ବି ଆସୁଛେ। ତ ଆମେ ଦେଖମା ଗୋଟେ ଜିନିଷଟା କି ଯେନ୍ ଗାଡ଼ି ନେଇକରି ଆଇଛନ୍, ସେ କହୁଛନ୍ କି ଉଦ୍ଧବ ପ୍ରଧାନ ଗାଡ଼ି, ଉଦ୍ଧବ ପ୍ରଧାନ ଯେ ଆନ୍, ସେ ବେପାରୀଟେ ଆନ୍, ବେପାରୀ ମାନେ ଧାନ ବେପାରୀ ଆନ୍, ଡାଇରେକ୍ଟ ମିଲକେ କେନ୍ତା କରି ଧାନ ନେଇକରି ଆଇଛନ୍। ଦେଖିପାରବେ, ରିଙ୍ଗ ବି ହେଇଗଲାନ। ତାଙ୍କର ସାଙ୍ଗେ କଥାବାର୍ତ୍ତା ହେମା, କାଣା କହୁଛନ୍ ଉଦ୍ଧବ ପ୍ରଧାନ ଆଜ୍ଞା। ଧାନଟା ଡାଇରେକ୍ଟଲି ମିଲକେ ନେଇକରି ଆବାଟା ଗୋଟେ ପ୍ରଶ୍ନଟେ ଉଠୁଛେ। ଆଉ ଧାନ ଯେନ୍ଟା ଅଛେ, ସେଟା ନିଜରଟା କି ତାଙ୍କରଟା କି କାହାରି ଆଉ ଚାଷୀରଟା, ସେଟା ଦେଖମା। ଆମେ ଫୋନ କଲା, ସେ ଫୋନ ନାଇଁ ଉଠାଲେ। ସେ ତାର ଉତ୍ତର ଦେଉନାହାନ୍ତି। ଦୁଇଥର ଫୋନ କଲା, ଏଙ୍ଗେଜ ହେଲା, ଫୋନଟା ନାଇଁ ଉଠାବାର, ବୋଧେ ବ୍ୟସ୍ତ ଥାଇପାରନ୍, କିଛି ଆଉର କାରଣ ଥାଇପାରେ। ତ ଜବ ତକ ସେ ଫୋନ ଉଠାଉଛନ୍, ଆମେ ଆଜ୍ଞାକୁ ପଚରାଉ କି ଯେନ୍ ଧାନ ଅଛେ ଏଇଟା, ଏଇଟା କେତେ ପାକେଟ ଧାନ ଅଛେ? 112 ପାକେଟ। 112 ପାକେଟ। ଗୋଟେ ପାକେଟ କେତେ କେଜି ଲେଖା? ଗୋଟେ ବା, 42-43 କେଜି ହେବା। ଫୋନଟା ଫେର ନାଇଁ ଉଠାଲେ। ତ ଯାହା ଇହାଦେ ଆମେ ଦେଖଲା, ଆମେ ବହୁତ ଜାନବାର୍ ଲାଗି ଚେଷ୍ଟା କଲା କି ଆକ୍ଚୁଆଲିରେ ଧାନ ମାନେ ଯେନ୍ ଅଛେ, ଏଟା କାହାର ଧାନ ହେ, କେନୁ ଆଇଛେ। ଇହାଦେ ହାଲ ଫିଲହାଲ ଗୋଟେ ଟ୍ରାକ୍ଟରଟେ ଆଲା, ଇନ ବି ଭାଇକେ ପଚରାଲା, ଭାଇକେ ବି କିଛି ଏତେ ଆଇଡିଆ ନାଇନ। ହଁ, କିନ୍ତୁ ଗୋଟେ କଥା ସେ କହିଲେ କି ଏଟା ଧାନ ବେପାରୀର ଧାନ ହେ। ଯଦି ବେପାରୀ ଆନ୍, ତ ବେପାରୀର ଆଉର ମିଲରର କାଣା ରିଲେସନ ରହେଲା? ଆଉର ବେପାରୀ ଯଦି ଧାନ ନେଇକରି ଆଇଛନ୍, ତ କାହାର ଧାନ ହେ ହେଟା? କେନ୍ ଚାଷୀର ଧାନ ହେ, କାଣା ହେ? ତ ସେ ଜିନିଷଟା ଆମକୁ କିଛି ବି ସଫା ସଫା ଉତ୍ତରଟା ନାଇଁ ମିଲଲା, ଆର୍ ନାହିଁ ଆମେ କିଛି ଜାନି ପାରିଲୁ। ଇନ କିଛି ନାଇଁ ହେଲେ ବି ସାତଟା ଆଠଟା ଟ୍ରାକ୍ଟର ଅଛେ, ଠିଆ ହେଇଛେ ବାହାରେ, ଧାନ ମାନେ ଥୁଆ ହେଇଛେ, କିନ୍ତୁ କିଛି ଜଣା ନାଇଁ ପଡ଼ବାର କି ଧାନ କାହାରଟା ହେ। କିଛି ତ କଥା ମାନେ ଇହାଦେ ବହୁତ ଅଛେ, ଆମେ ଇହାଦେ ଚେଷ୍ଟା କରମା ମିଲ୍ ଭିତରକେ ଯାଇକରି ଡାଇରେକ୍ଟଲି ମିଲ୍ର କେନ୍ସି ଗୋଟେ ସିନିୟର ଅଥରିଟି ୟା ମିଲ୍ ମାଲିକ ସାଙ୍ଗେ କଥା ହେଇକରି ତାଙ୍କନୁ ଜାନବାର୍ ଲାଗି ଚାହେମା କି ଚାଷୀର ହକ୍ କେନ୍ ଜାଗାରେ ମରା ତ ନାଇଁ ହେବାର। ଆଜ୍ଞା, ଆପଣ ଇନ କାଣା କରୁଛନ୍? ଲେବର ଆନ୍? କେନ ଲେବର? ବଡ଼ ମିଲ୍ର। ବଡ଼ ମିଲ୍ର। ବଡ଼ ମିଲ୍ ବେଲେ କେନ୍ଟା? ବରପାଲି। ସିଆଡ଼ଟା। ବେଲେ ଇନ କାଣା କରୁଛନ୍? ରାଖର ନି। ଆଜ୍ଞା? ରାଖର। ରାଖର। ଆଚ୍ଛା। ଆପଣ ଆଜ୍ଞା ଚାଷୀ? ଷ୍ଟାଫ ଅଛେ ଆଜ୍ଞା, ଟିକେ। ଷ୍ଟାଫ ଅଛନ୍ ଇନ? ତ ଆପଣ ଷ୍ଟାଫ ବେଲେ ଇନ କେନ୍ ଡିପାର୍ଟମେଣ୍ଟ ଅଛନ୍? କଥା ହେଇଯିମା। ନାଇଁ, ଡିପାର୍ଟମେଣ୍ଟ କେନ୍ଟା କୁହନ୍ତୁ, ଆମେ ହେଟା ହିଁ କଥା ହଉଛୁ ଏ ଜାଗାରେ କି ଧାନଟା କାହାରଟା ହେ, କାଣା ହେ, ଇନ ଡ୍ରାଇଭର ନାଇଁ ଦିଶବାର, କେହି ବି ନାଇଁ ଦିଶବାର। ଆପଣଙ୍କ ନାଁଟା ଟିକେ କହିବେ? କୈଳାସ ପ୍ରଧାନ। ନାଇଁ, ଲାଇଭ୍ ଚାଲୁଛି ଆଜ୍ଞା ଏଟା। ଆପଣଙ୍କ ନାଁଟା ଟିକେ କହିବେ? କୈଳାସ ପ୍ରଧାନ। ଆପଣ କେନ୍ ଡିପାର୍ଟମେଣ୍ଟରେ ଅଛନ୍ ଆପଣଙ୍କ ମିଲ୍ରେ? ଅଫିସ ଷ୍ଟାଫରେ ଅଛେ। ଅଫିସ ଷ୍ଟାଫରେ। ତ ଆପଣ ଟିକେ ବତାବେ, ଏ ଜାଗାରେ କି ସବୁ ଟ୍ରାକ୍ଟର ମାନେ ଯେନ୍ ଆସିଛେ, ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅଟା, ଇ ଛଅଟା ଟ୍ରାକ୍ଟର ଗୋଟେ ଭିତରୁ ବାହାରଲା, ଏ ଟ୍ରାକ୍ଟର ମାନେ କାହାରଟା ଏ? ଇନ କାଣା କରୁଛେ ଆପଣଙ୍କର ମିଲ୍ରେ? ଧାନ ତ ମିଲ୍ର ଏ, ଆସିଛେ। କେନୁ ଆଇଛେ ଆଜ୍ଞା? ମାର୍କେଟ ମାନକୁ ଆସିଛେ ସବୁ। ମାର୍କେଟରୁ ଆଇଛେ। ମାର୍କେଟରୁ ବେଲେ ଇତା ଡ୍ରାଇଭର ମାନେ? ଡ୍ରାଇଭର ମାନେ କିଏ ନାସ୍ତା ନୁସ୍ତି କରିବେ, ଇହାଦେ ନାସ୍ତା। ବେଲେ ଟ୍ରାକ୍ଟର ମାନେ କାହାରଟା? ଟ୍ରାକ୍ଟର ମାନକେ ହିଁ ତ ଜଣା ପଡବା, ଡ୍ରାଇଭର ମାନକେ ପଚଲେ। ନାଇଁ, ଆପଣଙ୍କର ନିକେ ଆଇଛେ ଏଟା, ତ ଟ୍ରାକ୍ଟର ମାନେ କାହାରଟା ଏଟା? ଟ୍ରାକ୍ଟର ମାନେ କାହାରଟା? ଏ ଟ୍ରାକ୍ଟର ଏଟା ଚାଷୀ ମାନଙ୍କରଟା? ହଁ, ଚାଷୀ ମାନଙ୍କର। ଆପଣଙ୍କରଟା ନୁହେଁ ସେ? ଟ୍ରାକ୍ଟରଟା ଆପଣଙ୍କରଟା? ନାଇଁ, ଭଡ଼ା ଗାଡ଼ି ମାନେ ସବୁ। ନାଇଁ, କିନ୍ତୁ ଚାଷୀର ଆଡ଼ୁ ଆଇସି ଟ୍ରାକ୍ଟରଟା ନା ଆପଣଙ୍କର ଆଡ଼ୁ ଆଏ ଟ୍ରାକ୍ଟର? ଆମର କଣ ଆଡ଼ୁ, ଆମର ଆଡ଼ୁ। ଆପଣଙ୍କର ସାଇଡରୁ ଅଛେ। ଆପଣ ତ ପେଡି ଯେନ୍ ପ୍ରୋକ୍ୟୁରମେଣ୍ଟ ହଉଛେ, ଧାନ ଘିନା ବିକାର ଯେନ୍ ସିଷ୍ଟମ ହଉଛେ, ସରକାରର ଓଡ଼ିଶାର ଯେନ୍ କଷ୍ଟମ ମିଲିଂର ପ୍ରୋସେସ ଅଛେ, ସେଥିରେ ତ ଆପଣ ପୁରାପୁରି ଅବଗତ ଥିବେ। ତ ଇହାଦେ ଯେନ୍ ଟ୍ରାକ୍ଟର ଠିଆ ହେଇଛେ, ଟ୍ରାକ୍ଟରରେ ଚାଷୀ ବି ନାଇଁ ଦିଶବାର, ନାହିଁ କେହି ବେପାରୀ ଦିଶୁଛନ୍, ଯଦି ବେପାରୀ ରହେ ବେଲେ, ନାହିଁ ଆପଣଙ୍କର ଡ୍ରାଇଭର ଦିଶୁଛନ୍। ତ ଟିକେ କନଫ୍ୟୁଜନ ଅଛେ, ଟିକେ କନଫ୍ୟୁଜନ କ୍ଲିୟର କରବେ। ଆମର ଦର୍ଶକ ବନ୍ଧୁ ଅଛନ୍, ଚାଷୀ ମାନେ ବି ଅନଲାଇନ ଅଛନ୍, ସେଟା ଟିକେ ଜାନବାର୍ ଲାଗି ଚାହିଁବେ କି ଆକ୍ଚୁଆଲି ଟ୍ରାକ୍ଟର ମାନେ ଯେନ୍ ଠିଆ ହେଇଛେ, ଏଟା କାଏଁ ଥିଲେ ଠିଆ ହେଇଛେ, କେନୁ ଆଇଛେ? କାଏଁ ଥିଲେ ଠିଆ ହେଇଛେ ବୋଲେ, ଆକ୍ଚୁଆଲ ପ୍ରୋସେସଟା ଯେନ୍ତା ଗୁଟେ ଗାଡ଼ି ପରେ ଗୁଟେ ଗାଡ଼ି ଖାଲି ହେସି, ସେ ହିସାବେ ଖାଲି ହେବା, ସେଥିର୍ଲାଗି ଠିଆ ହେଇଛନ୍ ବାହାରେ। ତ ଇତାର ଯେନ୍ ମାର୍କେଟ ୟାର୍ଡରୁ ଯେନ୍ ଟୋକେନ ଆସି, ଯେନ୍ କାର୍ଡ ଆସି, ସେଟା ଆପଣଙ୍କର ଟ୍ରାନ୍ସପୋର୍ଟର ପାଖେ, ୟାନି ଆପଣଙ୍କର ପାଖେ ନିଜେ ହେତାର ଅଛେ କାଗଜ ପତ୍ର? ଥିବା ତାକର ପାଖେ ଇହାଦେ। ଟିକେ ଆପଣ ଦେଖାବେ? ନାଇଁ, ଗାଡ଼ି ମାନେ ଥିବେ ବେଲେ ଦେଖେଇ ହେବା। ତ ଗାଡ଼ି ଡ୍ରାଇଭର ମାନେ ବି କେହି ନାଇଁ ଦିଶବାର ଜାଗା, ଗାଡ଼ି କା ଅନଆଟେଣ୍ଡେଡ ହେଇକରି ଇନ ପଡ଼ି। ହଁ, ଥିବେ ଇହାଦେ, କାଣା କି ଡ୍ରାଇଭର ମାନେ ଥିସନ୍ କି ଇହାଦେ ଯେନ୍ତା କି ଇଟା ବ୍ରେକଫାଷ୍ଟ ଟାଇମ ହେ, ଖାଇବା ଟାଇମ ହେ, ହେତେ ଇଆଡ଼େ। ତ ଧାନ କାହାରଟା ଏ? ଧାନ କାହାରଟା ବୋଲେ? ମିଲ୍ କେ ଆସି, ମିଲର ହେ। ମିଲର ଟା, କିନ୍ତୁ ମିଲ୍ ତ ଚାଷ ନା କରବା ନା। ହଁ, ହଁ, ଚାଷୀ ମାନଙ୍କରଟା କହୁଛି। ଚାଷୀ ମାନଙ୍କରଟା। ହଁ। ତ ଚାଷୀ ମାନେ ବି ନାଇନ ଏଇ ଜାଗାରେ। ଚାଷୀ ତ କେହି ଗୁଟେ ଭେଟ କରେଇ ଦଉନ୍। ଏତ୍କି ଟ୍ରାକ୍ଟର ଠିଆ ହେଇଛେ, କେହି ତ ଗୁଟେ ଥିବେ। ସମସ୍ତେ ଏକା ସାଙ୍ଗେ ସ୍କୁଲ ଛୁଟିରେ ଯେନ୍ତା ବ୍ରେକରେ ଯାଏସନ୍, ହେନ୍ତା ନାଇଁ ଯାଇଥିବେ। ତ ନାଇଁ ଚିହ୍ନି ହୁଏ। ଠିକ୍ ହେ। ବେଲେ ଦେଖୁନ୍, ଆପଣଙ୍କୁ ବତେଇ ଦଉଛୁ, ଆମେ ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସ, ଆମେ ଚାଷୀର ହକ୍ ବୋଲିକରି ଗୁଟେ ପ୍ରୋଗ୍ରାମଟେ ବନେଇଛୁ। ଆପଣ ଯଦି ଦେଖିଥିବେ ଆମର ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସରେ, ଚାଷୀ ମାନଙ୍କର ହିତର ଲାଗି, ଚାଷୀ ମାନଙ୍କର ଆୱାରନେସର ଲାଗି, ଚାଷୀ ମାନଙ୍କୁ ଆକ୍ଚୁଆଲିରେ କାଣା ବେନିଫିଟ ହେବା, କେନ୍ତା ବେନିଫିଟ ହେବା, ମାନେ ସବୁ ଟାଇପର ଚାଷୀ ମାନଙ୍କର ମାନେ ସହାୟତା ଲାଗି ଆମେ ଗୁଟେ ପ୍ରୋଗ୍ରାମ ବନେଇଛୁ, ଯେନ୍ଥିରେ ଚାଷୀ ମାନଙ୍କୁ କେନ୍ସି ଜାଗାରେ କିଛି ଅସୁବିଧା ନାଇଁ ହଉ, କେନ୍ ଜାଗାରୁ ସୁବିଧା ମିଲବା, ସେ ସବୁ ବିଷୟରେ ଆମେ ତାଙ୍କୁ ବତାସୁ। ତ ଇହାଦେ ଆମେ ଆଶା କରୁଛୁ କି ମିଲ୍ ବି ଗୁଟେ ଚାଷୀ ମାନଙ୍କର ସାଙ୍ଗେ ଯୁଡ଼ି ହେଇଛେ, ଚାଷୀ ନାଇଁ ତ ମିଲ୍ ନାଇନ। ତ ଆମେ ଆଶା କରୁଛୁ କି ଆପଣଙ୍କର ଆଡ଼ୁ ବି ସହଯୋଗ ମିଲବା, ତାକି ଚାଷୀ ମାନଙ୍କୁ ଆଉର ଆୱାରନେସ ମିଲୁ, ସେମାନେ ଜିନିଷଟା ଜାନି ପାରୁନ୍ କି ଆକ୍ଚୁଆଲି ତାଙ୍କର ହକରେ ଜିନିଷ ମାନେ ହଉଛେ କି ନାଇଁ। ତ ଆମେ ଟିକେ ଆପଣଙ୍କର ମିଲ୍ ଭିତରକେ ଯିମୁ, ଆପଣଙ୍କର ଯଦି ଆପଣ ମ୍ୟାନେଜର ଅଛନ୍ ବେଲେ ଧନ୍ୟବାଦ, ଆପଣ ଟିକେ ଆପଣ ସହଯୋଗ କରୁନ୍ କି ଆମେ ମିଲ୍ କେ ଆମେ ଦେଖମା ଆକ୍ଚୁଆଲି ପ୍ରୋସେସ କାଣା ଅଛେ। ଇହାଦେ ଯେନ୍ତା ଆମେ ଭିତରକେ ଯିମା ବେଲେ ପହଲା ଏନେ ଧାନର ପ୍ୟାକେଟ ମାନେ ରଖା ହେଇଛେ, ଏଟା ଚାଉଲ ବାହାରୁଛେ, ଏଟା ବୋଧେ ଚାଉଲର କିଛି ଗୁଟେ ପ୍ୟାକେଟ। ଏଟା ମୁଇଁ କ୍ୟାମେରା ପର୍ସନ ରିକ୍ୱେଷ୍ଟ କରିମି, କ୍ୟାମେରାର କିଛି ବ୍ରାଣ୍ଡିଂ ଟିକେ ଦେଖାବେ। ଏଟା ବ୍ରାଣ୍ଡିଂ ହେ, କେଁ ବସ୍ତା ହେ, କାଣା ହେ? ଆମେ ନା ଦେଖି ପାରମା, ଗଭର୍ନମେଣ୍ଟ ଅଫ ପଞ୍ଜାବ ଲେଖା ହେଇଛେ, କାଣା ଗୁଟେ କ୍ରପ ଇୟର 2021-22 ର commodity wheat, State Civil Supplies Corporation ମଧ୍ୟପ୍ରଦେଶର ବି ବସ୍ତା ଅଛେ, ସେଣ୍ଟ୍ରାଲ ଷ୍ଟେଟ ପୁଲ, ଏନ୍ତା ବନେ ଟାଇପର ବସ୍ତା ମାନେ ଅଛେ। ଏଟା କାଣା ଅଛେ ବସ୍ତା ଭିତରେ ଟିକେ ଦେଖମା। ଇନ କାଣା ଗୁଟେ ଅଛେ, ଏଟା ଧାନ ମାନେ। ତ ଆମେ ଆର୍ ବେଶୀ ଭିତରକେ ନାଇଁ ଯାଉନ, ଆଉର୍ ଆମେ ସିଧା ସିଧି ମିଲ୍ ଆଡ଼କେ ଯାଉଁ। ମିଲର ଯେନ୍ ମ୍ୟାନେଜର ଅଛନ୍, ତାଙ୍କର ସାଙ୍ଗେ କଥାବାର୍ତ୍ତା ହେମା, ମ୍ୟାନେଜର ଆନ୍ କି ଆନ୍। ଦେଖଲା, ଇନ ଚାଉଲ ପ୍ରୋସେସ ହେଇକରି, ଅଧା ପ୍ରୋସେସ ହେଇକରି ପଡ଼ିଛେ, ତ ଆମେ ଆର୍ ବେଶୀ ବେଲ ନାଇଁ ଲଗଉନ। ସିଧା ସିଧି ଆମେ ଡାଇରେକ୍ଟଲି ଯେନ୍ ମିଲର ମ୍ୟାନେଜର ଅଛନ୍ ୟା ମିଲର କେନ୍ସି ବି ଷ୍ଟାଫ ଅଛନ୍ କି ମାଲିକ ଅଛନ୍, କେହି ବି ଅଛନ୍ ବେଲେ ତାଙ୍କର ସାଙ୍ଗେ କଥାବାର୍ତ୍ତା ହେମା, ଆର୍ ବିଷୟରେ ବୁଝମା କି ସେ କାଣା କହୁଛନ୍ କି ଧାନ ମାନେ କାହାରଟା, କେନୁ ଆଇଛେ, କାହାର ଗାଡ଼ି ଲାଗିଛେ। ଇନଚାର୍ଜ କିଏ ଅଛନ୍? ମାନେ ଅନ୍ ବିହାଫ ଅଫ ଓନର କିଏ? ମ୍ୟାନେଜର ହିଁ ଦେଖୁଛନ୍? ଠିକ୍ ଅଛେ ଆଜ୍ଞା, ମ୍ୟାନେଜର ଅଛନ୍। ଆଜ୍ଞା, ଆମେ ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସରୁ ଆସିଛୁଁ। ଆମର ଗୁଟେ ପ୍ରୋଗ୍ରାମଟେ ଚାଲିଛେ ଚାଷୀର ହକ୍ ବୋଲିକରି। ତ ଇ ପ୍ରୋଗ୍ରାମଟା ଆମେ ଚାଷୀ ମାନଙ୍କର ହକ୍‌ର ଲାଗି, ଚାଷୀ ମାନଙ୍କର ଆୱାରନେସର ଲାଗି ଗୁଟେ ପ୍ରୋଗ୍ରାମ ବନେଇଛୁ, ଯେନ୍ଥିରେ ଚାଷୀ ମାନଙ୍କୁ ତାଙ୍କର ହକ୍‌ର ବିଷୟରେ, ତାଙ୍କୁ ନିୟମ କାନୁନର ବିଷୟରେ, ତାଙ୍କର ସୁବିଧା ସୁଯୋଗ, ଅସୁବିଧା, ଏସବୁ ବିଷୟରେ ଆମେ ତାଙ୍କୁ ବତାବାର ଚେଷ୍ଟା କରସୁଁ, କେନୁ ତାଙ୍କୁ ବେନିଫିଟ ହଉ। ତ ଇହାଦେ ଆମେ ଯେନ୍ତା ମିଲ୍ କହେଲେ, ମିଲ୍ ବି ଗୁଟେ ଚାଷୀର ସାଙ୍ଗେ ହିଁ ଡାଇରେକ୍ଟ ଲିଙ୍କ ଅଛି। ଯଦି ଚାଷୀ ନାଇଁ ତ ମିଲ୍ ବି ନାଇଁନ। ତ ଇହାଦେ ଯେନ୍ ମିଲ୍ ଅଛେ, ମିଲ୍‌ରେ ଆମେ ଇହାଦେ ଆସିଥିଲୁ କି ଚାଷୀ ମାନଙ୍କର ଯେନ୍ ହକ୍ ଅଛେ, ସେ ହକ୍ ମାନେ କାଣା କାଣା ପାଉଛନ୍, ସରକାର ଯାହା କହିଛନ୍, ସେ ଜିନିଷ ମାନେ ସେ ପାଉଛନ୍ କି ନାଇଁ ପାଇବାର, ତ ସେ ବିଷୟରେ ଆମେ ଆସିଥିଲୁ। ତ ଇହାଦେ ଆମେ ଆଶା କରୁଛୁଁ କି ଆପଣ ବି କୋଅପରେଟ କରବେ ଆମକୁ ଚାଷୀର ହକ୍‌ର ଆମର ଏଇ ପ୍ରୋଗ୍ରାମର ଜରିଆରେ ଚାଷୀ ମାନଙ୍କୁ ଜଣାବାର ଲାଗି, ଚାଷୀ ମାନଙ୍କୁ କାଣା କାଣା ବେନିଫିଟ ମିଲୁଛେ। ତ ପହଲା ପ୍ରଶ୍ନ ଉଠୁଛେ, ଗାଡ଼ି ବାହାରେ ସାତ ଆଠଟା ଠିଆ ହେଇଛେ, ଗୋଟେ ଗାଡ଼ି ଇହାଦେ ଭିତରୁ ବି ଗଲା ଅନଲୋଡ କରି କରି, ଆଉ ସେ ଗାଡ଼ି ମାନେ ଧାନ ରଖା ହେଇଛେ, ତ ସେ ଗାଡ଼ି କାହାରଟା ଏ, ଧାନ କାହାରଟା ଏ, କାଣା ଏ, ସେ ତାର ବିଷୟରେ ବତା, ଆପଣଙ୍କର ପରିଚୟ ଦେଇକି ଟିକେ ପହଲା କହୁନ୍। ମୋ ନାଁ ଜମ୍ବେଶ୍ୱର ପ୍ରଧାନ। ଜମ୍ବେଶ୍ୱର ପ୍ରଧାନ ମୋର୍ ନାଁ। ଇ ଗାଡ଼ି ସବୁ ଚାଷୀ ମାନଙ୍କରଟା, କୌଣସି ବେପାରୀର ଇ ଗାଡ଼ି ନୁହେଁ ସେ ଆମର, ହେଲା। ଯାହା ବି ଆଉଛି ସବୁ ଚାଷୀର। ତ ଚାଷୀର ଆପଣ କହୁଛନ୍ ବେଲେ କଷ୍ଟମ ମିଲିଂ, ଆପଣଙ୍କର ଯେନ୍ ମିଲଟା ଅଛେ ସେଟା କଷ୍ଟମ ମିଲିଂ ଲିଷ୍ଟରେ ଆସୁଛେ? ହଁ, କଷ୍ଟମ ମିଲିଂ ତ, ଆମର ତ କଷ୍ଟମ ମିଲିଂ। ତ କଷ୍ଟମ ମିଲିଂର ପ୍ରୋସେସ ତ ଆପଣ ବୋଧେ ଜାଣିଥିବେ, ଟିକେ ବତେଇ ପାରବେ କାଣା? କଷ୍ଟମ ମିଲିଂ ଦେଖ, ଗଭର୍ଣ୍ଣମେଣ୍ଟ ଧାନ ଘିନିକିରି ଆମକୁ ଦେଲେ, ଆମେ ସେଟା ଗଭର୍ଣ୍ଣମେଣ୍ଟକୁ ଚାଉଲ ଦେଲୁ, ଏଇଟା। କିନ୍ତୁ ଆପଣ କହିଲେ ଚାଷୀର ଧାନ, ତ ସେଟା ଚାଷୀ କେନ ନାଇଁ ଦିଶବାର ଯେ? ଚାଷୀ ସାର୍ ଥିବେ, ବାହାରେ ଥିବେ, କୋଉଠି ଥିବେ, ସେମାନେ ଆଣିଛନ୍, ଚାଷୀ ଦେଖ। ଯଦି ଚାଷୀ ଥିବେ ସେମାନେ, ବୋଇଲେ ଚାଷୀ ଡାଇରେକ୍ଟଲି ଇନକେ କେନ୍ତା କରି ଆଇଲେ? ଆପଣଙ୍କର ତ କଷ୍ଟମ ମିଲିଂର ଆପଣ ଗୋଟେ ବହୁତ ଇଜି ମାନେ କଥାଟେ କହିଲେ କି ସରକାର ଧାନ ଘିନୁଛନ୍ ଚାଷୀନୁ, ଆଉ ଆପଣ ମାନେ ଡାଇରେକ୍ଟଲି ସରକାରନୁ ଆନୁଛନ୍। ତ ଚାଷୀର ଏନ କିଛି ରୋଲ ନାଇଁ ଦିଶବାର। ତ ମିଲରେ ଚାଷୀର ରୋଲ କାଣା ଅଛେ? ମିଲରେ ସାମନାରେ ଚାଷୀ କାଣା କରୁଛେ? ଦେଖୁନ୍, ମିଲ୍ ବେଲେ ଏଇନେ ପିସି ବି କେତେ ଅଛି, ଯୋଉଟା ପିସି? ପିସି ମାନେ କେତେ ଅଛେ? ପିସି କାଣା? ମାନେ ପରଚେଜ ସେଣ୍ଟର ଯୋଉଟା ଅଛି, ସେନୁ ଡାଇରେକ୍ଟ ଆସୁଛି, ଚାଷୀ ଧରିକିରି ଆସୁଛନ୍, ସେନୁ କାଟିକିରି ବି ଧରିକି ଆସୁ। ତ ପିସିରେ ବି ସେହି କଷ୍ଟମ ମିଲିଂର ହିଁ ପ୍ରୋସେସ ଅଛେ। ତ ପିସିରେ ବି ଡାଇରେକ୍ଟ ଚାଷୀ ତ ନାଇଁ ଆସେ, କାଏଁ ଚାଷୀର ଲିଙ୍କ ଡାଇରେକ୍ଟଲି ମାର୍କେଟ ୟାର୍ଡ ୟା ପିସି ତକ୍ ଅଛେ, ୟାନି ପରଚେଜିଂ ସେଣ୍ଟର ତକ୍ ଅଛେ, ପେଡି ପରଚେଜିଂ ସେଣ୍ଟର ଯେନ୍ ଅଛେ, ସେତ୍କି ଦୂର ତକ୍ ଅଛେ, ସେନ ସେମାନେ ଧାନ ଦେଇଦେବେ। ତାପରେ ଏଟା ମିଲର ରେସ୍ପନ୍ସିବିଲିଟି ହେ କି ମିଲ ନିଜର ଗାଡ଼ି ପଠେଇ କରି ସେ ମାର୍କେଟରୁ ଲେବର ନେଇକରି ସେନୁ ତାପରେ ଧାନକେ ନେଇକରି ଆଇବେ। ଚାଷୀର କିଛି ଆଉ ଲିଙ୍କ ନାଇନ, ଚାଷୀର ମିଲର କାହିଁ ବି ଦୂର ଦୂର ତକ୍ ଲିଙ୍କ ନାଇନ। ତ ଚାଷୀ କାଏଁଥି ଲାଗି ଇନ ଅଛନ୍? ଚାଷୀ ମାନେ ସେମାନେ ଦେଖବାର୍ ଲାଗି ଚାହୁଁଛନ୍, ହେଥିର୍ ଲାଗି ପଲେଇ ଆସୁଛନ୍, ଆଉ କାଣା ଏଇଟା? ନାହେଲେ ଏନ୍ତା କିଛି ନାଇନ ଯେ ଚାଷୀ ମାନଙ୍କୁ ଆମେ କିଛି ମାନେ ତାକର ହକରୁ ଆମେ କିଛି ବଞ୍ଚିତ ନାଇଁ କରବା। ଠିକ ଅଛେ, ତ ଯେନ୍ ଚାଷୀ ମାନେ ଅଛନ୍, ଆପଣ ଯେନ୍ ଇହାଦେ ଗାଡ଼ି ଠିଆ ହେଇଛେ, ଏଟା କେନୁ କେନୁ ଗାଡ଼ି ଆସିଛେ? ଗାଡ଼ି ବାହାରେ ଅଛି, ମୁଇଁ ତ ସେଟାକୁ ଦେଖିନି ବାକି। ଆପଣ ମ୍ୟାନେଜର ଅଛନ୍, ଗାଡ଼ି ଆମର ଆବାରଟା ଘଣ୍ଟେ ଉପରେ ହେଲାନ, କିନ୍ତୁ ଆପଣ କହୁଛନ୍ ଗାଡ଼ିଟା ନା ଦେଖି ବେଲେ ଆପଣଙ୍କ ନିକେ ତ ଚାଲାନ ୟା ସ୍ଲିପ୍ ଯେନ୍ ଏଣ୍ଟ୍ରି ପାସ୍ ଆସେ ସେଟା ତ ଥିବା? ହଁ, ସେଟା ମାନେ ତ ଅଛେ ସବୁ। ତ ଆପଣ ଦେଖିକରି ବତାବେ ଟିକେ କି କେନୁ ଆଇସି ଧାନ ମାନେ ଆକ୍ଚୁଆଲି? ହଁ, ଚଲବା, ଆମେ ଅଛୁ ଇନେ ଯେ, ଆମେ ଅଛୁ ପୁରାପୁରି। ଆଜ ଚାଷୀର ହକ୍ ଲେ ଆମେ ସକାଲୁ ରାତି ତକ୍ ବି ରହେସୁଁ। ତ ଆପଣ ଟିକେ ଦେଖିଦଉନ୍, ଆମେ ସାଙ୍ଗେ ଅଛୁ, ଏଟା କେନୁ ଆସିଛି ଏଟା? କୌଣସି ବାହାରୁ ଧାନ ନାଇଁ। ନାଇଁ, ନାଇଁ, ଠିକ ଅଛେ, ଆପଣ ଆପଣଙ୍କ ଜାଗାରେ ଠିକ ଅଛନ୍, ବାହାରୁ ନାଇଁ ଆସି, ଡାଇରେକ୍ଟଲି ମାର୍କେଟରୁ ଆସିଛେ, ପିସିରୁ ଆସିଛେ, ପରଚେଜିଂ ସେଣ୍ଟର ଯେନ୍ କହୁଛନ୍ ଆପଣ, ସେନୁ ଆସିଛେ। କିନ୍ତୁ ସେନୁ ଯେନ୍ ଆସି, ସିଆଡ଼ୁ ବି ଯେନ୍ ଅଛନ୍, ପରଚେଜ ବାଲେ ଯେନ୍ ଅଛନ୍, ସେଟା ପ୍ୟାକ୍ସ ହଉ କି ଏସଏଚଜି ହଉ, ସେମାନେ ବି ଆପଣଙ୍କୁ ସ୍ଲିପ୍ ପଠେଇଦେବେ। ସେ ସ୍ଲିପ୍ ତ ଆପଣଙ୍କର ପାଖକେ ଆସିଥିବା ଆଜ୍ଞା। ମୁଇଁ ଆପଣଙ୍କୁ ବତଉଛି। ଦେଖିଦଉନ୍ ଟିକେ ସ୍ଲିପ୍। ଯେନ୍ ବାହାରେ ଆଠଟା ଟ୍ରାକ୍ଟର ଠିଆ ହେଇଛେ, ସେଟା କେନ୍ ପିସିରୁ ଆସିଛେ, କେନ୍ ଚାଷୀରଟା ହେଟା ଏ, ଚାଷୀର କାର୍ଡ ଯେନ୍ ଅଛେ, ଚାଷୀର କାର୍ଡର ବିଷୟରେ ବି ଟିକେ ଆପଣ ବତାବେ। ତ ଏଥିରେ ଟାଇମ୍ କେନ୍ ଲାଗବା ଆଜ୍ଞା? ରିସିପ୍ଟ ତ ପହଞ୍ଚି ଯା, ଗାଡ଼ି ତ ବେଶୀ ନାଇନ ବାହାରେ, ଜଷ୍ଟ ଆଠଟା ହିଁ ଅଛେ। ଆପଣଙ୍କ ପାଖେ ଡାଇରେକ୍ଟଲି ଅନଲାଇନ ଆସି ଯାଉଛେ ବୋଧେ? ହଁ, ତ ଅନଲାଇନ ଜଷ୍ଟ ଖାଲି ଆପଣଙ୍କ ସିଷ୍ଟମକେ ଅନ୍ କରବା ଅଛି, ସେନ ଦେଖିଦେବେ ଆପଣ। ସବୁଥିରୁ ଫାଷ୍ଟେଷ୍ଟ ଯଦି କିଛି ଅଛି ବୋଇଲେ କମ୍ପ୍ୟୁଟର ଅଛି। ଓନର ନାଁ କାଣା କହିଲେ ଆପଣ? ଆଜ୍ଞା? ଅମନ ମିତ୍ତଲ। ତ ସେ କେତେବେଲେ ଆସନ୍? ସେ ଆଜି ମାନେ ରଥଯାତ୍ରା ଲାଗି ବୋଧେ ଟିକେ ଲେଟ୍ରେ ଆସିବେ ଏମିତି। ଆଚ୍ଛା, ମାନେ ଆସବେ, ସେ ଡେଲି ଆସୁଛନ୍। ତ ଆପଣଙ୍କର ଇନ ଯେନ୍ ମିଲ୍ ଅଛେ, ଏଟା କେତେ ବର୍ଷ ଅଛେ ମିଲ୍? ମିଲ୍ ଆମର 10 ବର୍ଷ ହେଇଗଲାନ ମିଲ୍, ଗୋଟେ 10। ଆର୍ ଇ ଯେନ୍ ମିଲ୍ କଷ୍ଟମ ମିଲିଂରେ କେଭୁ ଏମ୍ପାନେଲ ହେଲେ ଆପଣ? 2012-13ରୁ ଆମେ ହେଇଗଲାନ। ପହଲା ପ୍ରଶ୍ନ ପଚରାଲି ବୋଲି କହିଲେ କି ଆପଣ କେତେ ବରଷ ହେଲାନ ଇ ମିଲ୍ରେ ଅଛନ୍? ମୁଁ ହେଇଗଲା 10 ବରଷ। 10 ବରଷ ଖଣ୍ଡେ ହେଲା। ତ ଇ ମିଲ୍, ଯେନ୍ ମିତ୍ତଲ ଆଜ୍ଞା କହିଲେ, କେତେଟା ମିଲ୍ ଅଛେ ତାଙ୍କର? ଦୁଇଟା ମିଲ୍ ଅଛେ। ତ ଦୁହି ମିଲ୍ ଗୁଟେ ହିଁ କମ୍ପାଉଣ୍ଡରେ ଅଛେ? ହଁ, ଗୁଟେ ହିଁ କମ୍ପାଉଣ୍ଡ। ମିଲ୍ର ନାଁଟା କାଣା? ମିଲ୍ର ଆମର ଶ୍ରୀଜି ଏଗ୍ରୋ ଇଣ୍ଡଷ୍ଟ୍ରି, ଶ୍ରୀଜି ପେଡି ପ୍ରୋସେସର। ସରି, ଫେର୍ ଥରେ ଟିକେ ଲାଉଡଲି କହିବେ? ଶ୍ରୀଜି ଏଗ୍ରୋ ଇଣ୍ଡଷ୍ଟ୍ରି, ଶ୍ରୀଜି ପେଡି ପ୍ରୋସେସର। ଶ୍ରୀଜି ଏଗ୍ରୋ ଇଣ୍ଡଷ୍ଟ୍ରି, ଶ୍ରୀଜି ଏଗ୍ରୋ ପ୍ରଡକ୍ସନ। ପ୍ରୋପ୍ରାଇଟରସିପ ହେ ୟା ପ୍ରାଇଭେଟ ଲିମିଟେଡ ହେ? ନାଇଁ, ଏଇଟା ଆମର ଗୋଟେ ପାର୍ଟନର ଅଛି, ଗୋଟେ ପ୍ରୋପ୍ରାଇଟର ଅଛି। ଗୋଟେ ଏଲଏଲପି ଅଛି? ହଁ, ଗୋଟେ ପାର୍ଟନର, ଗୋଟେ ଆମର ପ୍ରୋପ୍ରାଇଟର। ପ୍ରାଇଭେଟ ଲିମିଟେଡ ନୁହେଁ ସେ। ଠିକ ଅଛି। ତ ଯେନ୍ ପେଡି ପ୍ରୋସେସିଂ କହିଲେ, ସେନ କାଣା ହେସି ହେ କମ୍ପାନୀ? ନାଇଁ, ପେଡି ସେଇଟା କଷ୍ଟମ ମିଲିଂ ହେ, ଦୁଇଟା ଯାକ। ଗୋଟେ ତ ଆପଣ କହିଲେ କି ଦୁଇଟା ନା କହିଲେ, ଫେର୍ ଥରେ ଟିକେ କହିଦିଅନ୍ତୁ। ଶ୍ରୀଜି ପେଡିରେ ବି ସେଇଟା ହେଇସି, ଶ୍ରୀଜି ପେଡି ପ୍ରୋସେସର, ଶ୍ରୀଜି ଏଗ୍ରୋରେ ବି ସେଇଟା ହେଇସି। ଦୁହିଥିରେ ଆପଣଙ୍କର କଷ୍ଟମ ମିଲିଂର ଖାଲି ଧାନର ପ୍ରୋସେସିଂ ହେସି। କିନ୍ତୁ ଇନ ଯେନ୍ ବ୍ରାଣ୍ଡିଂ ମାନେ ଦିଶୁଛେ, ପ୍ୟାକେଟ ମାନେ ଦିଶୁଛେ, ସେଟା ମାନେ କାଣା? ବ୍ରାଣ୍ଡିଂ ବୋଇଲେ ଯୋଉଟା ପ୍ଲାଷ୍ଟିକ ଜରି ଆମର ଯୋଉ ରିଜେକ୍ସନ ଯୋଉଟା ବାହାରୁଛି, ସେଟା ଖାଲି ତ ହଉଛି, ଆଉ କିଛି ତ ନାଇଁ। ତ ଆପଣ ଡାଇରେକ୍ଟଲି ଖାଲି କଷ୍ଟମ ମିଲିଂର କାମ କରୁଛନ୍, ଆପଣ ଧାନ ଆପଣ ପ୍ରଡକ୍ଟ ନା ବିକବାର, ଡାଇରେକ୍ଟ ବ୍ରାଣ୍ଡିଂ ମାନେ? ନାଇଁ, ନାଇଁ, ଡାଇରେକ୍ଟ ଆମର ଆଉ କିଛି ବ୍ରାଣ୍ଡ ନାଇଁ। ଦୁଇ ନମ୍ବର, ଆପଣ ମ୍ୟାନେଜର ଅଛନ୍ 10 ବରଷ ହେଲାନ, ତ ଡେଫିନେଟଲି ଆପଣଙ୍କର ପାଖେ ବହୁତ ହି ଭଲ ଏକ୍ସପିରିଏନ୍ସ ମାନେ ଥିବା ଲାଇନର। ତ ଆପଣ ଏଇ ଜିନିଷଟା ବି ଜାନିଥିବେ କି ଚାଉଲ ଯେନ୍ ଅଛେ, ସେଟା ସରକାର ଆପଣଙ୍କୁ କେନ୍ଥିରେ ପ୍ୟାକ୍ କରି କରି ଦେବା ଲାଗି କହିଛନ୍? ଆମକୁ ସେ ଦଉଛନ୍, ମାନେ ପ୍ୟାକେଟ ଦଉଛନ୍, ସେଥି ପ୍ୟାକିଂ କରିକିରି ଆମେ ଦଉଛୁ। ପ୍ୟାକେଟ କେନ୍ ପ୍ୟାକେଟ ଦଉଛନ୍? ପ୍ଲାଷ୍ଟିକ ଦଉଛନ୍, ପଲିପ୍ରୋପିଲେନ ଦଉଛନ୍ କି ଗନି ବ୍ୟାଗ ଦଉଛନ୍? ଗନି ବ୍ୟାଗ ହେନ୍ତି। ଗନି ବ୍ୟାଗ ଦଉଛନ୍। କିନ୍ତୁ ଇହାଦେ ଆମେ ଦେଖଲୁ ଭିତରେ ଆପଣଙ୍କର ପ୍ଲାଷ୍ଟିକ ବ୍ୟାଗ ମାନେ ରଖା ହେଇଛି। ଶୁଣୁନ୍, ସେଟା ରିଜେକ୍ସନ ହେଇଥିବା, ଯୋଉଟା ଆମର ମାନେ ଏଇଥୁ ସର୍ଟେକ୍ସରୁ ଯୋଉଟା ବାହାରି ଯାଉଛି, ସେଟା ସର୍ଟିଂ, ସେଟା ପ୍ଲାଷ୍ଟିକରେ ହେଇଥିବା, ନାଇଁ ତ ହେନ୍ତା କିଛି ନାଇଁ। କିନ୍ତୁ ଯେନ୍ ପ୍ଲାଷ୍ଟିକ ଆପଣ କହୁଛନ୍, ପ୍ଲାଷ୍ଟିକ ଆପଣ ଜାନିଥିବେ, ସୁପ୍ରିମ କୋର୍ଟ ଯେନ୍ ଅଛେ ଆମର ଅନରେବଲ ସୁପ୍ରିମ କୋର୍ଟ, ସେ ଗୁଟେ ତାଙ୍କର ଜଜମେଣ୍ଟ ଦେଇଛନ୍ କି ପ୍ଲାଷ୍ଟିକ ୟୁଜ ନାଇଁ ହୁଏ ଆଉ କହିକରି। ତ ଆପଣ ପ୍ଲାଷ୍ଟିକ କେନ୍ତା କରି ୟୁଜ କରୁଛନ୍? ଶୁଣୁନ୍, ଏଇଟା ରିଜେକ୍ସନଟା ସେଟା ଭରି ଦେବେ, ମାନେ। ନାଇଁ, ରିଜେକ୍ସନ ହଉ ୟା ସିଲେକ୍ଟେଡ ହଉ, ପ୍ଲାଷ୍ଟିକ ନୋ ମିନ୍ସ ନୋ ହେ। ପ୍ଲାଷ୍ଟିକର ପୁରା ମନା ହେଇଛେ। ଗନି ବ୍ୟାଗ ହେଲା ୟା ତ ପଲିପ୍ରପିଲେନ ହେଲା, ସେ ହିସାବରେ ୟୁଜ କରବାରଟା। କିନ୍ତୁ ଆପଣ ୱେଷ୍ଟ ଯଦି କହୁଛନ୍, ରିଜେକ୍ଟ ଯେନ୍ଟା ଅଛେ, ସେଟା ବି ଆପଣ ଗନି ବ୍ୟାଗରେ ୟୁଜ କରିପାରନ୍, କିନ୍ତୁ ଆପଣ ପ୍ଲାଷ୍ଟିକକେ କେନ୍ତା କରି ୟୁଜ କରୁଛନ୍? ପ୍ଲାଷ୍ଟିକ ପକେଟ ତ ସେଟା ଚଲୁଛି ଆଗରୁ, ଆଉ କଣ କରିବା ସେଟା। ବାକି ଯୋଉଟା ଚାଉଳ ଆମେ ଦଉଛେ, ସେଟା ଗନି ବ୍ୟାଗରେ ସବୁ ଦିଆ ହଉଛି। ଆପଣ ଚାଷୀନୁ ମାସକୁ, ମାନେ ଯେନ୍ ଗୁଟେ ସିଜନ ଆସୁଛେ, ଇହାଦେ କହମା, ଗୁଟେ ସିଜନରେ କେତେ ଦିନ ତକ୍ ଇହାଦେ ଧାନ ଘିନା ବିକା କରୁଛନ୍? ଧାନ ଯେତେ ଦିନ ତ ମାର୍କେଟ ଚଲୁଛି, ସେ ଦିନ। ବୋଇଲେ ଚାଷୀ ମାନଙ୍କନୁ ଡାଇରେକ୍ଟଲି କେତେ କୁଇଣ୍ଟାଲ ଘିନି ପାରୁଛନ୍? କେତେ ଆଲାଉ ଅଛେ ମାନେ ଆପଣଙ୍କୁ? ଆମକୁ ଦେଖ, ଆମକୁ ଇ ସିଜନରେ ଗୁଟେ ଆମକୁ 89 କୁଇଣ୍ଟାଲ ଦେଇଛେ ଧାନ ଘିନବାର ଆମର ଗଭର୍ଣ୍ଣମେଣ୍ଟ। ଆପଣଙ୍କୁ ଗୁଟେ ସିଜନରେ 89 କୁଇଣ୍ଟାଲ ଖାଲି କୁହାହେଇଛେ? 89,000 କୁଇଣ୍ଟାଲ। 89,000 କୁଇଣ୍ଟାଲ। ତ ଇଟା ମାନେ କେନ୍ ପେକ୍ସ, ମାନେ ମାର୍କେଟ ୟାର୍ଡରୁ, ପେକ୍ସରୁ, ଏସଏସଜିନୁ? ହଁ, ହଁ। ଆର୍ ଚାଷୀ ମାନଙ୍କନୁ କେତେ ପରମିଶନ ମିଲିଛେ? ନାଇଁ, ଚାଷୀନୁ ଆମକୁ କିଛି ନାଇଁ। ତାହେଲେ ଚାଷୀନୁ କେତେଟା ଘିନିଛନ୍ ଅବ୍ ତକ୍? ନାଇଁ, ନାଇଁ, ଟୋଟାଲ ଆମେ ଚାଷୀନୁ କିଛି ଘିନିବାର ନାଇଁ। କିନ୍ତୁ ଇହାଦେ ତ ଦେଖବାକେ ମିଲୁଛେ କି ଆପଣ ଚାଷୀ ନିଜେ କହିଲେ କି ବାହାରେ ଚାଷୀ ଠିଆ ହେଇଛନ୍, ତ ଚାଷୀ ବାହାରେ କାଁ କରୁଛନ୍ ଫେର୍? ଚାଷୀ ମାନେ ସେମାନେ ତାଙ୍କର ଆସିଥିବେ ଆଉ। ଆଜ୍ଞା, ଗୁଟେ କଥା କହୁନ୍, ଆପଣ ଯେନ୍ତା ବଜାର ଯାଇଛନ୍, ଆପଣ ଜଣକୁ ଗୁଟେ କାମଟେ ଦେଲେ କରବା ଲାଗି, ସେ ତାକେ କହିଲେ କି ଯା ମୋର୍ କାମଟେ କରିଦେ, ତ ଆପଣ ନିଜର ଟାଇମ ବଚାବାର ଲାଗି, ନିଜର ପଇସା, ନିଜର ଏନର୍ଜି ବଚାବାର ଲାଗି, ଖରାରେ ନାଇଁ ବୁଲବାର ଲାଗି, ତ ଆପଣ ଫେର୍ କାଏଁଥି ଲାଗି ଫେର୍ ଦୁବାରା ଯିବେ କି ହେ ଲୋକ୍ ମୋର୍ କାମ କରିଛେ କି ନାଇଁ ବୋଲି କରି? ସେଟା ଚାଷୀ ଉପରେ ନିର୍ଭର, ସେ ଆସବା ନାଇଁ ଆସବାଟା ନାଇଁ, ବୁଝିଲେ କି? ଆପଣ ନିଜେ କହିଲେ ନା ଚାଷୀ ଧରିକରି ଆସିଛେ। ନାଇଁ, ଚାଷୀ ତାର ଆସୁଛେ ଆଉ ଗଲେ କାଣା, ସେ ତାର ଆସୁଛେ ଚାଷୀ ଆଉ। ତ ଠିକ୍ ଅଛେ, ଆପଣ ଯେନ୍ କାର୍ଡ ଇହାଦେ ଦେଖାମି କହିଲେ, ଡିଟେଲ ମାନେ ପରଚେଜିଂରେ ଦେଖାମି କହିଲେ, ସେଟା ଟିକେ ଦେଖେଇ ଦଉନ୍। ଜୁହାର, ମୁଇଁ ନିତିନ ପଟ୍ଟନାୟକ, ଆପଣଙ୍କୁ ଆପଣଙ୍କ ନିଜ ଚ୍ୟାନେଲ ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସରେ ଫେର୍ ଥରେ ସ୍ୱାଗତ ଜଣାଉଛେ। ଆଜି 22 ଜୁନ୍ 2023, ଆମେ ବରଗଡ଼ରୁ ବରପାଲି ଗଲା ରାସ୍ତାରେ ଯେନ୍ ରାଇସ୍ ମିଲରେ ଆସିଥିଲୁ, ଆମେ 20 ତାରିଖ ଦିନ ଯେନ୍ ସର୍ଭେଟେ ଷ୍ଟାର୍ଟ କରିଥିଲୁ, ଆପଣ ଦେଖିଥିବେ। ତ ଇ ଜାଗାରେ ଆମେ ଦେଖିଥିଲୁ, କ୍ୟାମେରାମ୍ୟାନକେ ଟିକେ ରିକ୍ୱେଷ୍ଟ କରମି ଦେଖାବେ କି ଆମେ ଏନୁ ଷ୍ଟାର୍ଟ କରିଥିଲୁ କି ବାହାରେ ଗାଡ଼ି ମାନେ ଠିଆ ହେଇଛେ। ତ ଆଜି ଫେର୍ ଥରେ ଗାଡ଼ି ମାନେ ଠିଆ ହେଇଛେ। ଆମେ ସେଦିନ ଚେଷ୍ଟା କରିଥିଲୁ ରାଇସ୍ ମିଲର ଓନର ସାଙ୍ଗେ କଥାବାର୍ତ୍ତା ହେବାର ଲାଗି, କିନ୍ତୁ ଅନଫର୍ଚୁନେଟଲି ତାଙ୍କର ସାଙ୍ଗେ ଆମେ କଥାବାର୍ତ୍ତା ନାଇଁ ହେଇପାରିଲୁ। ସେ ନାଇଁ ଥାଇ ଜାଗାରେ, ସେ ଆମକୁ ଟାଇମ୍ ମାଗିଥିଲେ ଭେଟ ପଡ଼ବାର ଲାଗି, କିନ୍ତୁ ଭେଟ ନାଇଁ ହେଲେ। ତ ଆଜି ଆମେ ଫେର୍ ଥରେ ଆଇଛୁ, ଆମେ ଖବର ଯାହା ପାଇଛୁ କି ମାଲିକ ଆସି ସାରିଲେନ, ତାଙ୍କର ସାଙ୍ଗେ ଆମେ ଯାଇକରି ଭେଟ ପଡ଼ବାର ଚେଷ୍ଟା କର୍ମା, ତାଙ୍କର ଇଣ୍ଟରଭ୍ୟୁ ନେବାର ଚେଷ୍ଟା କର୍ମା କି ସେ ଆକ୍ଚୁଆଲି କାଣା କହୁଛନ୍ ଏ ବିଷୟରେ। ଆଉ ତାପରେ ଆମେ ସେ ହିସାବରେ ତାପରେ ଆମେ ଆପଣଙ୍କୁ ଡିଟେଲ ବତାମୁ। ତ ଆପଣ ଦେଖିପାରୁଥିବେ, କ୍ୟାମେରାମ୍ୟାନକୁ ଟିକେ କହେମି ଫୋକସ୍ କରବେ, ଗାଡ଼ି ନମ୍ବର ହଉଛେ OR03B8535। OR03 ବେଲେ ପୁରୁଣା ରେଜିଷ୍ଟ୍ରେସନ ହିସାବରେ ଏଟା ବଲାଙ୍ଗୀରର ହେ, OR03 ବଲାଙ୍ଗୀରର ଗାଡ଼ି ହେ। ତ ଇନ ଦୁଇଟା କଥା ଉଠୁଛେ, ବଲାଙ୍ଗୀରର ଗାଡ଼ି ଇନ କାଣା କରୁଛେ? ମାନେ ବଲାଙ୍ଗୀରରୁ ଧାନ ଆଇଛେ, ବରଗଡ଼ ଜିଲ୍ଲାକେ ବଲାଙ୍ଗୀର ଜିଲ୍ଲାରୁ ଧାନ ଆଇଛେ? ଦୁଇ ନମ୍ବର କଥା, ଯଦି ବଲାଙ୍ଗୀର ଜିଲ୍ଲାରୁ ଧାନ ନାଇଁ ଆସି ବେଲେ ଏଟା ବରଗଡ଼ର କେନ୍ସି ଗୁଟେ ଓନରଟେ ଥିବେ, ତାଙ୍କର ଗାଡ଼ି ଥିବା, ବଲାଙ୍ଗୀରରୁ ଘିନିଥିବେ। କିନ୍ତୁ ପ୍ରଶ୍ନ ଉଠୁଛେ ଏଇ ଜାଗାରେ, ସବୁଥିରୁ ପହଲା କଥା ଯେନ୍ଟା ବହୁତ ହି ବଡ଼ ପ୍ରଶ୍ନବାଚକ ହେ କି କଷ୍ଟମ ମିଲିଂରେ ରାଇସ୍ ମିଲର ରୋଲ ନାଇଁନ କିଛି ବି ଧାନ ଘିନବାରଟା, ତ ରାଇସ୍ ମିଲର ସାମନାରେ ଇ ଗାଡ଼ି ମାନେ କାଣା କରୁଛେ? ଇନ ଫେର୍ ଗୁଟେ ଉତ୍ତର ବି ଆସି ଯାଉଛେ ପ୍ରଶ୍ନର ସାଙ୍ଗେ କି ବୋଧେ ଇଟା ଡାଇରେକ୍ଟଲି ମାର୍କେଟ ୟାର୍ଡରୁ ଆସିଥାଇପାରେ। ତ ଯାହା ଆମେ ଇହାଦେ ଦେଖିପାରୁଛେ, ଆମେ ଡାଇରେକ୍ଟଲି ଇହାଦେ ପଚରାମା କି ଇଟା କେନୁ ଗାଡ଼ି ହେ, କାହାର ଗାଡ଼ି ହେ, ବେପାରୀର ହେ କି ଚାଷୀର ହେ? ଚାଷୀର ହେ ବେଲେ ଚାଷୀ ଡାଇରେକ୍ଟଲି ଇନକେ କାଏଁଥିଲେ ଆଏଲା, ଆବାକେ ପଡ଼ଲା? ଯଦି ବେପାରୀର ହେ ବେଲେ ବେପାରୀର ତ କିଛି ରୋଲ ହିଁ ନାଇଁନ, ବେପାରୀର ଏନ୍ତା କିଛି ପ୍ରୋଭିଜନ ନାଇଁନ କଷ୍ଟମ ମିଲିଂରେ। ତ ବେପାରୀ କିଏ, ବେପାରୀ କାଣା ହେ? ତ ଆମେ ଇହାଦେ ଜାନବାର୍ ଲାଗି ଚାହେମା, ମାନେ କିଏ ଆନ୍, କାଣା ଆନ୍, କେନୁ ଆଇଛନ୍। ତ ଇହାଦେ ଇନ ଦେଖବେ, ଗାଡ଼ିଟା ଦେଖଲେ, ହ୍ୱାଇଟ ଗାଡ଼ିଟା, ଆମେ କଥାବାର୍ତ୍ତା ହେମା ଇହାଦେ ଯାଇକରି କିଏ ଆନ୍। ଆଜ୍ଞା, ଟ୍ରାକ୍ଟର ଆପଣଙ୍କରଟା? ଆପଣଙ୍କ ଗାଡ଼ି କେନ୍ଟା? ଆପଣଙ୍କ ଗାଡ଼ି କେନ୍ଟା? ଟିକେ ଆପଣଙ୍କ ଗାଡ଼ି ପାଖେ ଯିମା। ଠିକ୍ ଅଛେ। ତ ଯେନ୍ ଗାଡ଼ି ଅଛେ, ଇ ଗାଡ଼ିଟା OR03B8535। ଇ ଗାଡ଼ି କେନର ଗାଡ଼ି ଏ? ଏଟା ବଲାଙ୍ଗୀରର ଗାଡ଼ି, ବିକେଶର ଭଡ଼ା ଆନିଛେ ଏଟା। କିଏ ଆନିଛେ କାଣା? ବିକେଶ, ବିକେଶ ବାବୁ। ଆପଣଙ୍କର ନାଁ ସାଙ୍ଗେ ପରିଚୟ ଦଉନ୍। ଆପଣଙ୍କର ନାଁ, ଆପଣ କେନର କାଣା ଟିକେ କହୁନ୍। ପ୍ରତାପ ଚନ୍ଦ୍ର। ଆଜ୍ଞା? ପ୍ରତାପ ଚନ୍ଦ୍ର, ଡ୍ରାଇଭର ଆମେ। ଆଚ୍ଛା, କେନର ଆନ୍ ଆପଣ? ଲାମସରା। ଲାମସରା କେନ୍ ଜିଲ୍ଲା ପଡୁଛେ? ବରଗଡ଼ ଜିଲ୍ଲା ପଡୁଛେ। ଆଉ ବ୍ଲକ କେନ୍ଟା ପଡୁଛେ? ବରଗଡ଼। ବରଗଡ଼ ବ୍ଲକ। ଆଉ ଗ୍ରାମ ପଞ୍ଚାୟତ କେନ୍ଟା ପଡୁଛେ? ତୁମଗାଁ। ତୁମଗାଁ। ତ ଆପଣ ଯେନ୍ ଆନିଛନ୍ ଧାନ, ଇଟା ଆପଣଙ୍କରଟା? ନାଇଁ ସେ ଆଜ୍ଞା, ମୁଁ ଭଡ଼ା ଆନିଛେ। ଆପଣ ଇଟା ଗାଡ଼ିଟା ଭଡ଼ାରେ ଆନିଛନ୍, ତ ଗାଡ଼ି କାହାରଟା, ଆପଣଙ୍କରଟା କି ଆପଣ ଡ୍ରାଇଭର ଆନ୍? ମୁଇଁ ଡ୍ରାଇଭର ହେ। ଗାଡ଼ି ମାଲିକର ନାଁ କାଣା? ବିକେଶ, ଇଟା ଭଡ଼ା ଆନିଛନ୍। ବିକେଶ, ପୁରା ନାଁ କହୁନ୍। ବିକେଶ ପ୍ରଧାନ। ବିକେଶ ପ୍ରଧାନ, କେନର ଆନ୍ ସେ? ବରପାଲି। ବରପାଲିର ଆନ୍। ବରପାଲି ବେଲେ ଆପଣଙ୍କର ବରପାଲି ବ୍ଲକ, ବରଗଡ଼ ଜିଲ୍ଲା। ତ ବିକେଶ ପ୍ରଧାନ କାଣା ଆନ୍? କି ଜାନେ କାଣା, ମୁଇଁ ଧାନ ଗାଡ଼ି ଚଲଉଛେ, ମୁଇଁ ନାଇଁ ଜାନି ପାରେ କିଛି। ବିକେଶ ପ୍ରଧାନ କାଣା ଆନ୍ ଆପଣ ନାଇଁ ଜାନି? ତ ଇ ଯେନ୍ ଧାନ ଆନିଛନ୍ ଇଟା, ଇତାର ଆପଣଙ୍କର ପାଖେ କିଛି କାଗଜ ଅଛେ? ଆର୍ କେନୁ ଆନିଛନ୍ ଆପଣ? ବିକେଶ ପ୍ରଧାନ ବେଲେ କେନ୍ ଜାଗାନୁ ଆନିଛନ୍? କୁମ୍ହାରୀ। କୁମ୍ହାରୀ କେନ୍ ଜାଗାନୁ ଆନିଛନ୍? କୁମ୍ହାରୀ ସୋସାଇଟିନୁ ସେ ଚାଷୀ ଆସୁଛନ୍। କୁମ୍ହାରୀର ସୋସାଇଟିନୁ ଆପଣ ଆନୁଛନ୍? ସୋସାଇଟି ବେଲେ ମାର୍କେଟ ୟାର୍ଡ ଯେନ୍ ଅଛେ ସେଟା କହୁଛନ୍ କି କାଣା କହୁଛନ୍ ଆପଣ? ସୋସାଇଟି ନୁହେଁ। ସୋସାଇଟି ବେଲେ ଆପଣ ଚାଷୀ ନାଇଁ ସେ? ନା, ନା, ଚାଷୀ ତ ଆପଣଙ୍କୁ ଇ ଧାନ ଲୋଡ କରବା ଲାଗି କିଏ କହିଛନ୍? ଇନ ପଠେଇଛନ୍ ମିଲ୍ ନ। କିଏ ପଠେଇଛନ୍? ବିକେଶ ବାବୁ ପଠେଇଛନ୍। ତ ବିକେଶ କିଏ ଆନ୍? କି ଜାନେ କିଏ ଜାନେ, ମୁଇଁ ନାଇଁ କହିପାରେ। ତ ଆପଣ ଯଦି ବିକେଶ ନାଇଁ ଜାନି କହୁଛନ୍ ବେଲେ ଧାନ କାହାରଟା ଫେର୍? ମୁଇଁ ନାଇଁ ଜାନି ଆଜ୍ଞା, ମୋବାଇଲ ମାଲିକ। ଆପଣ ଧାନ ନାଇଁ ଜାନି କାହାରଟା? ବେଲେ ଇତାର ଯେନ୍ ବିକେଶ ଅଛନ୍, ତାଙ୍କର ନମ୍ବର ଆପଣ ଟିକେ ଦେବେ? ମୁଇଁ କହିଲେ ନମ୍ବର କହିଲେ ନାଇଁ ଜାନି ଆଜ୍ଞା। ନା, ଆପଣ ଇହାଦେ କହିଲେ କି ବିକେଶ ପଠେଇଛନ୍, ତ ବିକେଶର ନମ୍ବର ଆପଣ ଦେବେ? ଆଜ୍ଞା, ମୁଇଁ କ୍ୟାମେରାମ୍ୟାନକୁ ଟିକେ କହିମି ଫଲୋ କରବେ। ବିକେଶର ନମ୍ବର ଆପଣ ଦେବେ ଟିକେ, ବିକେଶ ପ୍ରଧାନ ଯେନ୍ କହିଲେ। ମୁଇଁ ନାଇଁ ଜାନି ଆଜ୍ଞା, ମୋର ଟିକେ କି ନା। ବେଲେ ଆପଣଙ୍କର ଫୋନ ଆସିଥିଲା, ଆପଣ ଇହାଦେ କହିଲେ, ଆପଣଙ୍କର ଫୋନ ଆସିଥିଲା। ମୁଇଁ ନାଇଁ ଜାନି ପାରେ ଆଜ୍ଞା, ମୁଇଁ। ତ ବିକେଶ ପ୍ରଧାନ ନମ୍ବର ଆପଣଙ୍କ ପାଖେ ନାଇଁ ନ? ତ ଏଇ ଗାଡ଼ିଟା ବିକେଶ ପ୍ରଧାନ ବୋଲି କେନ୍ତା ଜାନ? ବିକେଶ ପ୍ରଧାନ କେହି ଅଛନ୍ ବି କି ନା, କି ଆପଣ ନକଲି ନାଁଟା ବି ଧରୁଛନ୍, ଏଟା ବି ହେଇପାରେ। କ୍ୟାମେରାମ୍ୟାନକୁ ଟିକେ ରିକ୍ୱେଷ୍ଟ କରିବି, ଜୁମ୍ କରିକି ଚାଲବେ। ନା କର, ମୁଇଁ ଡ୍ରାଇଭର ଲୋକ ଆଜ୍ଞା, ମତେ ଏନ୍ତା। ତ ଡ୍ରାଇଭର ଆପଣ, ବିକେଶ ପ୍ରଧାନ ଯେନ୍ କହୁଛନ୍, ତାଙ୍କର ନମ୍ବର ଦଉନ୍। ମୁଇଁ ନା। ନା, ଆପଣ ଡ୍ରାଇଭର ଆନ୍, ଚାଷୀ ଆନ୍, ବେପାରୀ ଆନ୍, କାଣା କିଛି ଜଣା ନା ପଡ଼ବା। କିଛି ନା ଜାନି ଆଜ୍ଞା। ଆପଣ କିଛି ନା ଜାନି ବେଲେ ଧାନଟା କାହାରଟା? ଗାଡ଼ି ଆପଣଙ୍କରଟା ହେ ନା? ଗାଡ଼ି ଆପଣଙ୍କରଟା? ଗାଡ଼ି ଆପଣଙ୍କରଟା? ନା, ଗାଡ଼ି ଆପଣଙ୍କରଟା? ନା ଜାନି ଆଜ୍ଞା, ମୁଇଁ କିଛି। ତ ବେଲେ ଆପଣ କାଣା ଇଟା କାହାର ଧାନଟା ନା ଜାନି ବେଲେ ଆପଣ ଇଟା କାଣା ଚୁରି ଧାନ ନେଇକରି ଆଇଛନ୍? ନା, ମୁଇଁ ନା ଜାନି। ଆପଣ ଚୋରାଲା ଧାନ ଆନିଛନ୍ ଲାଗୁଛେ? ମୁଇଁ ନା ଜାନି ଆଜ୍ଞା, ମତେ ଟିକେ ନା କଣ କାମ। ନାଇଁ, ଧାନ କାହାରଟା? ଆପଣ ନା ଜାନିଲେ କାହାରଟା ଇଟା ଆଜ୍ଞା? ଆଜ୍ଞା, କାହାରଟା ଇଟା? ଧାନ କାହାରଟା? ମୁଁ କହିନି। ଆପଣ ଭିତର କାଇଁ ଯାଉଛନ୍? ଆପଣ ଭିତର କେନ୍ତା ଯାଉଛନ୍? ଆପଣ ଭିତର କେନ୍ତା ଯାଉଛନ୍ ରାଇସ୍ ମିଲ୍ କେ? ଆପଣ ରାଇସ୍ ମିଲ୍ ର ଷ୍ଟାଫ୍ ଆନ୍? ନା, ସେ ଆଜ୍ଞା। ବେଲେ ଆପଣ ରାଇସ୍ ମିଲ୍ ଭିତର କେନ୍ତା ଯାଉଛନ୍? ଆପଣ ରାଇସ୍ ମିଲ୍ ଷ୍ଟାଫ୍ ଆନ୍? କାଁ କରିମି, ମତେ କହୁଛନ୍। ନା, ଆପଣ ରାଇସ୍ ମିଲ୍ ର ଷ୍ଟାଫ୍ ଆନ୍? ଡ୍ରାଇଭର ଷ୍ଟାଫ୍ ଆଜ୍ଞା। ଆପଣ ରାଇସ୍ ମିଲ୍ ର ଷ୍ଟାଫ୍ ଆନ୍? ଆଜ୍ଞା, ଆପଣ ରାଇସ୍ ମିଲ୍ ର ଷ୍ଟାଫ୍ ଆନ୍? ଆଜ୍ଞା, ଆପଣ ରାଇସ୍ ମିଲ୍ ର ଷ୍ଟାଫ୍ ଆନ୍? ନା, ସେ ଆଜ୍ଞା, ମୁଁ ଡ୍ରାଇଭର ଆଜ୍ଞା। ଡ୍ରାଇଭର ବେଲେ ଆପଣ ରାଇସ୍ ମିଲ୍ କେ ଡାଇରେକ୍ଟ କେନ୍ତା ଢୁକି ଯାଉଛନ୍? ଆପଣ ରାଇସ୍ ମିଲ୍ ସାଙ୍ଗେ କାଣା ରିଲେସନ୍ ଅଛେ? ଆପଣଙ୍କର ରାଇସ୍ ମିଲ୍ ସାଙ୍ଗେ କାଣା ରିଲେସନ୍ ଅଛେ? ନା, ସେ ଆଜ୍ଞା। ଧାନ ଚୁରି ଧାନ ହେ? ଚୁରି ଧାନ ହେ? ଧାନ ଚୁରି ଧାନ ହେ? ଆପଣ କେନର୍ ଆନ୍? ମତେ ଏନ୍ତା ନା କରୁନ୍ ଆଜ୍ଞା। ନାଇଁ, ନାଇଁ, ଆପଣ ଇଟା ଚୁରି ଧାନ ଆନିଛନ୍ କାଁ ଇଟା? ଆପଣ ଚୁରି ଧାନ ଆନିଛନ୍। ଇଟା କାଣା? ଆପଣ ରାଇସ୍ ମିଲ୍ ଭିତରକେ, ଆପଣ ରାଇସ୍ ମିଲ୍ ର ପ୍ରଶ୍ରୟ କାଏଁ ଲାଗି ନଉଛନ୍? ରାଇସ୍ ମିଲ୍ ର ପ୍ରଶ୍ରୟ କାଏଁ ନଉଛନ୍? ଆପଣ ଯଦି ଗାଡ଼ି ବାଲା ତ ଗାଡ଼ି ଭିତରକେ ଆପଣ କେନ୍ତା ଢୁକୁଛନ୍? ଆପଣ ରାଇସ୍ ମିଲ୍ ଭିତରେ କେନ୍ତା ଢୁକୁଛନ୍? ଆପଣ ରାଇସ୍ ମିଲ୍ ର ଷ୍ଟାଫ୍ ଆନ୍ କି ଆପଣ ରାଇସ୍ ମିଲ୍ ର ପ୍ରଶ୍ରୟ କାଏଁ ଲାଗି ନଉଛନ୍? ଆପଣ ରାଇସ୍ ମିଲ୍ ର ପ୍ରଶ୍ରୟ କାଏଁ ଲାଗି ନଉଛନ୍? ଆପଣଙ୍କର ରିଲେସନ୍ କାଣା ଅଛେ ରାଇସ୍ ମିଲ୍ ସାଙ୍ଗେ? ମତେ ନା ଏନ୍ତା କରୁନ୍ ଆଜ୍ଞା, ମୁଇଁ କିଛି ନାଇଁ। ଆପଣ ତ ବେଲେ ଆପଣ ରାଇସ୍ ମିଲ୍ ଆଗେ କାଁ କରୁଛନ୍? OR03B8535 ବଲାଙ୍ଗୀରର ଗାଡ଼ି ହେ। ଆପଣ ଇଟା ଟିକେ ରେଜିଷ୍ଟ୍ରେସନ ଦେଖାବେ, ଇଟା ବଲାଙ୍ଗୀରର ଗାଡ଼ି କାହା ନାଁରେ ଅଛେ? ଇ ଗାଡ଼ି କାହା ନାଁରେ? ଗାଡ଼ି କାହା ନାଁରେ? ମୁଇଁ ଟିକେ ନା କହିପାରେ। ଗାଡ଼ି କାହା ନାଁରେ? ଗାଡ଼ିଟା ମାରନ୍। ଏଟା ଦେଖିଛନ୍, ଗାଡ଼ି କାହା ନାଁରେ ଅଛେ? ଆପଣ ଗାଡ଼ି ଚଲଉଛନ୍, ଆପଣ ନିଜେ ମାଲିକ ଆନ୍ କି ଡ୍ରାଇଭର ଆନ୍? ଗାଡ଼ି କାହା ନାଁରେ? ବେଲେ ଇଟା ଚୁରି ଗାଡ଼ି, ମତଲବ ଆପଣ ଚୋରି କରି ଆନିଛନ୍ ଗାଡ଼ିଟା? ଆପଣ ଗାଡ଼ି ରେଜିଷ୍ଟ୍ରେସନ ଦେଖାବେ, ଗାଡ଼ି କାଗଜ ଟିକେ ଦେଖାବେ, ଗାଡ଼ିର କାଗଜ ଟିକେ ଦେଖାବେ। ଗାଡ଼ିର ବିନା କାଗଜରେ ଆପଣ ଚାଲିଛନ୍, ସଫ୍ଟ କପି ଆପଣ ଦେଖାଉନ୍, ସଫ୍ଟ କପି ଥିବା ଆପଣଙ୍କର ମୋବାଇଲରେ ଦେଖାଉନ୍। ମୁଇଁ ନାଇଁ ଜାନେ ଆଜ୍ଞା, ଆମର ହେତ୍କି ନା କହନ୍ତି। ବେଲେ ଆପଣ ଇ ଜାଗାରେ କିଛି କହବା ଲାଗି ନାଇଁ ଚାହବା। ଆପଣ ଦେଖିପାରୁଥିବେ, ଆମେ ଯେନ୍ ଶ୍ରୀଜିତ ରାଇସ୍ ମିଲ୍ ଠିଆ ହେଇଛୁ, ଇହାଦେ ଡ୍ରାଇଭର ଗୁଟେ ଅଛନ୍, ତାଙ୍କର ସାଙ୍ଗେ କଥା ହେଲୁ, ଆମେ ନାଇଁ ଜାନି ପାରଲୁ ଜିନିଷଟା। ଆପଣ ବି ବୁଝି ପାରୁଥିବେ କି ଜଣା ନାଇଁ ପଡଲା, ଗାଡ଼ି ଚୁରି ଗାଡ଼ି ହେ କି ଇନର ଗାଡ଼ି ଆଏସେ କି ନାଇଁ ଆସେ, ମାଲିକ କିଏ, କାଣା ହେ, ବିକେଶ ପ୍ରଧାନ ନାଁ ଆସୁଛେ, ବିକେଶ ପ୍ରଧାନ କିଏ ସେଟା ବି ନାଇଁ ଜଣା। ବିକେଶ ପ୍ରଧାନ ଚାଷୀ ଆନ୍ କି ବେପାରୀ ଆନ୍ କି ରାଇସ୍ ମିଲର ଆନ୍ କି, କାଣା କହେସନ୍, ଆମର ମାର୍କେଟ ୟାର୍ଡର ଷ୍ଟାଫ ଆନ୍, ସେ କାଣା ଆନ୍ କିଛି ଜଣା ନାଇଁ ପଡବାର। ତ ବିକେଶ ପ୍ରଧାନ କିଏ ଆନ୍ କି ସୋଜ ସୋଜ ନାଁଟେ ଧରି ପକାଲେ, ବିକେଶ ପ୍ରଧାନ ବୋଲି ଜଣଙ୍କର ନାଁଟେ ନିଜକୁ ମୁକଲାବାର ଲାଗି। ତ ଇହାଦେ ଆପଣ ଦେଖିପାରୁଥିବେ କି ଡ୍ରାଇଭର କିଛି ବି ନା କହେଲେ। ତ ଇନୁ ଯଦି ଆମେ କହେମା, ତ ଇ ଜାଗାରେ ଇଟା ଅନଆଟେଣ୍ଡେଡ, ଅନଆକମ୍ପାଇଣ୍ଡ ଯାହାକେ କହେସନ୍, ଗାଡ଼ିଟେ ଥୁଆ ହେଇଛେ। ତ କାଣା ଇଟା ଚୁରିର ଗାଡ଼ି ହେ? କାଣା ଚୁରିର ଗାଡ଼ିରେ ରାଇସ୍ ମିଲ୍ ବେପାର କରୁଛେ? କାଣା ଇଟା ଚୁରିର ଧାନ ମାନେ ଆନୁଛନ୍? କାଣା ଇନ ଯଦି କହେମା ବେଲେ ରାଇସ୍ ମିଲ୍ର ଇ ଗାଡ଼ିର, ଇ ଧାନର, ଇ ଯେନ୍ ଗାଡ଼ି ମାନେ ଯେ ଠିଆ ହେଇଛେ, କାଣା ସମ୍ପର୍କ ଅଛେ? ତ ବେଶୀ ଆର୍ ବେଲ ନା କରୁ, ସିଧା ଆମେ ରାଇସ୍ ମିଲ୍ ଭିତରକେ ଯାଉଁ। କାଏଁଥିଲାଗି ସରକାର ପ୍ରଶାସନର ଯେନ୍ ଗୁଟେ ଚାଷୀ ମାନଙ୍କର ଲାଗି ଯେନ୍ ଗୁଟେ ହକଟେ ବନା ହେଇଛେ, ସେ ହକକେ ଇନ ମରା ହଉଛେ, ସଫାସଫି ଜଣା ପଡୁଛେ କି ଇ ରାଇସ୍ ମିଲ୍ରେ କିଛି ଗୁଟେ ଅଛେ ବୋଧେ ଯାହା ଲାଗୁଛେ। ହେଥିଲାଗି ଡ୍ରାଇଭର ବି ତାଙ୍କର ଚେହେରା, ତାଙ୍କର ମୁହଁ ଲୁକଉଛନ୍। ତ ଆମେ ଚେଷ୍ଟା କର୍ମା, ଯାହା ଲାଗୁଛେ ଇ ଜିନିଷଟା ଆପଣମାନେ ବୁଝି ପାରୁଥିବେ କି କାଣା ଇହାଦେ ପରମିଶନ ଦଉଛନ୍ କି ନାଇଁ ଆମକୁ ଭିତରକେ ଢୁକବାର ଲାଗି, ସେମାନେ କାଣା କହୁଛନ୍। ହଁ, ଆପଣ କିଏ? ଆପଣଙ୍କର ନାଁ କାଣା? ଆପଣ କିଏ? ନାଇଁ, ଆମର କିଛି ନାଇଁ। ନା, ଆପଣ କିଏ? ମୁଇଁ କିଛି ନାଇଁ ଭାଇ, ମୁଇଁ। ଆପଣଙ୍କୁ ପଚରା ନା, ଆପଣ କିଏ? ମୁଇଁ କିଛି ନାଇଁ, କିଛି ନାଇଁ। ବେଲେ ଆପଣ ଭିତରକେ ସିକ୍ୟୁରିଟି ଗାର୍ଡକେ ଡାକି ଦଉନ୍ ଟିକେ। ଆପଣ କାଇଁ କହୁଛନ୍ ମଝିରେ? ଆପଣ ସିକ୍ୟୁରିଟି ଗାର୍ଡକେ ଡାକୁନ୍। ସିକ୍ୟୁରିଟି ଗାର୍ଡ କିଏ ଅଛନ୍ ଏନ? ଆପଣ ଅଛନ୍? ତ ଆପଣ ଡ୍ୟୁଟିରେ ଅଛନ୍? ନାଇଁ, ଆପଣ ଡ୍ୟୁଟିରେ ଅଛନ୍? ମୁଁ ଡ୍ୟୁଟି ନାଇଁ। ଆପଣ ଡ୍ୟୁଟି ନାଇଁ? ମୋର୍ ଦିହି ଭଲ୍ ନାଇଁ। ବୋଇଲେ ଇନ ଷ୍ଟାଫ ଡ୍ୟୁଟିରେ କିଏ ଅଛନ୍ ଗାର୍ଡ? ଡ୍ୟୁଟିରେ କିଏ ଅଛନ୍? ମୋର୍ ଦିହି ଭଲ୍ ନାଇଁ, ମତେ ଡ୍ୟୁଟିରେ କିଏ ଅଛନ୍? ନା, ଆପଣ ଡ୍ୟୁଟି ନାଇଁ ବୋଇଲେ ଗେଟ୍ କାଁ ବନ୍ଦ କରୁଛନ୍? ଆପଣ ଡ୍ୟୁଟିରେ ନାଇଁ କହୁଛନ୍? ମୋର୍ ଦିହି ଭଲ୍ ନାଇଁ। ନା, ଆପଣ ଡ୍ୟୁଟିରେ ନାଇଁ କହୁଛନ୍ ବୋଇଲେ ଗେଟ୍ କାଁ ବନ୍ଦ କରୁଛନ୍? ଆପଣ ଡ୍ୟୁଟିରେ ନାଇଁ ବୋଇଲେ ଗେଟ୍ କାଁ ବନ୍ଦ କରୁଛନ୍? ଆର୍ ଆପଣ ସିକ୍ୟୁରିଟି ଗାର୍ଡ ଆନ୍, ଆପଣ ସିକ୍ୟୁରିଟି ଡ୍ରେସ୍ ନା ପିନ୍ଧି, ଆପଣ ସିକ୍ୟୁରିଟି ବ୍ୟାଜ୍ ନା ଦେଖେଇ, ଆପଣ ସିକ୍ୟୁରିଟି ଗାର୍ଡ କେନ୍ତା କରି ଆପଣ ଜଷ୍ଟିଫାଏ କରବେ? ମୋର୍ ଦିହି ଆଜ୍ଞା ଭଲ୍ ନାଇଁ। ନା, ଆପଣ ସିକ୍ୟୁରିଟି ଗାର୍ଡ ଆନ୍ କେଁ? ହଁ, ମୁଇଁ ସିକ୍ୟୁରିଟି ଗାର୍ଡ। ଆପଣ ସିକ୍ୟୁରିଟି ଗାର୍ଡ, ଆପଣଙ୍କ ନାଁ କାଣା? ଆପଣଙ୍କ ନାଁ କାଣା? ଆପଣଙ୍କ ନାଁ କାଣା? ଆପଣଙ୍କ ନାଁ କାଣା? ଆପଣ ଯିବାର୍ ଲାଗି ମନା କରୁଛନ୍ ମିଡିଆକେ? ନାଇଁ, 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 ନାଇଁ। ବେଲେ ଇନ ସିକ୍ୟୁରିଟି ଇନଚାର୍ଜ କିଏ? ଆପଣ ଛୁଟିରେ ଅଛନ୍, ସିକ୍ୟୁରିଟି ଇନଚାର୍ଜ କିଏ? ମୋର୍ ଜାନିଛ କି ନାଇଁ? ସିକ୍ୟୁରିଟି ଇନଚାର୍ଜ କିଏ? 2 ସାଲ କି ଜାନିଛ କି ନାଇଁ? ଇନ ସିକ୍ୟୁରିଟି ଇନଚାର୍ଜ କିଏ ଅଛନ୍? ଜାନିଛ କି ନାଇଁ? ଜାନିଛ କି ନାଇଁ? ଇନ ସିକ୍ୟୁରିଟି ଇନଚାର୍ଜ କିଏ ଅଛନ୍? ଆଜ୍ଞା, ଆମେ ଏଟା ଆମେ ବୁଝି ପାରୁଛୁଁ ଆପଣଙ୍କ ଦେହ ଠିକ୍ ନାଇନ, କିନ୍ତୁ ଆପଣଙ୍କ ଦେହ ଠିକ୍ ନାଇନ ତ ଆପଣ ଗେଟ୍‌ରେ କାଣା କରୁଛନ୍ ଇନ? ସିକ୍ୟୁରିଟି ଇନଚାର୍ଜ କିଏ ଅଛନ୍? ସିକ୍ୟୁରିଟି ଇନଚାର୍ଜ କିଏ? ହଁ। ସିକ୍ୟୁରିଟି ଇନଚାର୍ଜ କିଏ? ଆପଣ କିଏ? ମୁଇଁ କିଛି ନାଇଁ। ଆପଣ କିଏ ବୋଇଲେ ଆପଣ ମଝିରେ କାଁ ଆସୁଛନ୍? ନାଇଁ, ନାଇଁ, ମୁଇଁ ନା, ଆପଣ କିଏ? ଆପଣ କିଏ? ଆପଣ କିଛି ନାଇଁ। ଆପଣ କିଏ? ଆପଣ ରାଇସ୍ ମିଲ୍ ମାଲିକ ଆନ୍? ନାଇଁ, ନାଇଁ। ଆପଣ ରାଇସ୍ ମିଲ୍ ମ୍ୟାନେଜର ଆନ୍? ଶୁଣ ନା, ମୁଇଁ ଆପଣଙ୍କୁ କହୁଛି। ଆପଣ ହାତ କେନ୍ତା ଲଗାଉଛନ୍? ଆରେ, ମିଡିଆ ପର୍ସନ ହାତ କେନ୍ତା ଲଗାଉଛନ୍? ନାଇଁ, ନାଇଁ। ଆପଣ ମିଡିଆ ପର୍ସନ ହାତ କେନ୍ତା ଲଗାଉଛନ୍? ଆପଣ ସିକ୍ୟୁରିଟି ଗାର୍ଡ, ଆପଣ ଡ୍ରେସ୍ କେଛେ? ଆରେ, ହେନ୍ତା ଡ୍ରେସ୍। ଆପଣ ଡ୍ରେସ୍ କେଛେ? ଆପଣମାନେ ଦେଖିପାରୁଥିବେ, ଇନ ସିକ୍ୟୁରିଟି ଗାର୍ଡ ଆନ୍ କିନା ସେ ମାନେ ଡ୍ରେସ୍ ବି ନା ପିନ୍ଧି ତାଙ୍କର ଇଣ୍ଟ୍ରୋଡକ୍ସନ ଦେବା ନାଇଁ, ଗେଟ୍‌ରୁ ମିଡିଆକେ ହାତ ଲଗାଉଛନ୍, ଅସାମ୍ବିଧାନିକ ବ୍ୟବହାର କରୁଛନ୍, ଆମକୁ ମନା କରୁଛନ୍ ଭିତରକେ ଯିବାର ଲାଗି। ସିକ୍ୟୁରିଟି ଗାର୍ଡ ଆନ୍ କିନା ସେ ତାଙ୍କର ପରିଚୟ ପଚରାଲେ ବି ନା କହବାର୍, ନାହିଁ ମାନେ କିଛି ଇନଫରମେସନ ଦଉଛନ୍। ତ ଆପଣ ଖାଲି ଯାଇକରି ମାଲିକକେ ପଚରାବେ କି ମିଡିଆରୁ ଆଇଛନ୍, ସେ ଭେଟ ପଡ଼ବା ଲାଗି ଚାହୁଛନ୍। ଆପଣ ଷ୍ଟାଫ ଆନ୍? ଆପଣ ଷ୍ଟାଫ ଆନ୍? ଆପଣ ଷ୍ଟାଫ ଆନ୍? ଆପଣ ଷ୍ଟାଫ ଆନ୍? ଆପଣ ମିଡିଆକେ ହାତ ନା ଲଗେଇ ପାରନ୍। ନାଇଁ, ନାଇଁ, ମୁଇଁ ହାତ ନା ଲଗେଇ ପାରନ୍। ମୁଇଁ ହାତ ତ ଆପଣ କିଏ ଆନ୍? ଆପଣ କିଏ ଆନ୍? ଆମେ ଆପଣଙ୍କର ଭିତରକେ ବି ନା ଯିବାର। ଆପଣ କିଏ? ଆମେ ମିଡିଆ, ଆମେ ଭିତରକେ ବି ନା ଯିବାର। ଆପଣ କିଏ? ଆପଣଙ୍କର ପରିଚୟ, ଆପଣଙ୍କର ପରିଚୟ, ଆପଣଙ୍କର ପରିଚୟ। ଆପଣ ମ୍ୟାନେଜରକେ ଟିକେ ଡାକି ଦଉନ୍। ଆପଣଙ୍କର ମିଲର ମ୍ୟାନେଜରକେ ଡାକି ଦଉନ୍। ମିଲ୍ ମ୍ୟାନେଜରକେ ଡାକୁନ୍। ଦୟା କରି କହୁଛେ। Mill manager. ନାଇଁ, ନାଇଁ, କିଛି ନାଇଁ, ଆପଣ ଇଲିଗାଲ କାମ କରୁଛନ୍, ଆପଣ ଇଲିଗାଲ କାମ କରୁଛନ୍। ତ ଏଇ ଗାଡ଼ି କାହାରଟା? ଠିକ ଅଛି, ଆପଣ ଆସିଲେ, ଏଇଟା କାହାର ଗାଡ଼ି? ସେଟା ବୁଝୁନ୍, ସେଟା। ଆଉ ଗାଡ଼ି ସେଟା ବୁଝୁନ୍, ଆମର ମିଲ୍ ମ୍ୟାନେଜର କିଛି ଆପଣ କାଁ ମିଲ୍ ମ୍ୟାନେଜରକେ ଡାକବେ? ଯେନ୍ ମିଲ୍ ମ୍ୟାନେଜର ସେ ଡାକବେ। ଆପଣ ଯଦି ଷ୍ଟାଫ ନା, ସେ ଗେଟ୍ କେନ୍ ହାତ ଲଗାଉଛନ୍? ମୁଁ ଗେଟ୍ ଖାବା ଆଜ୍ଞା। ଗେଟ୍ ଆପଣ କାଣା ଆନିନ? ଆପଣ ଯଦି ମୁଇଁ ମାଲିକ, ଆପଣ ଇନ କାଣା? ମୁଇଁ କିଛି ନାଇଁ। ଆପଣ କିଛି ନାଇଁ, ସେ ଗେଟ୍ କାଁ ଛିଉଛନ୍? ଆପଣ ଫେର କାଣା ଆନ୍? କାଣା ଆପଣ ଗୁଣ୍ଡା ଆନ୍? ନାଇଁ, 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 ନାଇଁ। କାଣା ଆପଣ ଭଡ଼ାତିଆ, ଆପଣ ଭଡ଼ାତିଆ ବାଉନ୍ସର ଆନ୍? ଆପଣ ଭଡ଼ାତିଆ ବାଉନ୍ସର ଆନ୍? ଭଡ଼ାତିଆ ବାଉନ୍ସର ଆନ୍? ନା, ଭଡ଼ାତିଆ ବାଉନ୍ସର ଆନ୍ ଆପଣ? ଶୁଣ, ଶୁଣ। ଆପଣ ଲାଇସେନ୍ସ ବାଉନ୍ସର ଆନ୍? ଆପଣ ଲାଇସେନ୍ସ ବାଉନ୍ସର ଆନ୍? ସିକ୍ୟୁରିଟି ଗାର୍ଡ ଆନ୍? ନାଇଁ, କଥା ନା, ଆମେ ଡ୍ୟୁଟି କରୁଛୁ। ଆପଣ କଣ, ଆପଣ ଲାଇସେନ୍ସ ବାଉନ୍ସର ଆନ୍? ଆପଣ ଲାଇସେନ୍ସ ବାଉନ୍ସର ଆନ୍? ଆପଣ ବାଉନ୍ସର ଆନ୍, ସିକ୍ୟୁରିଟି ଆନ୍, ଆପଣ ମ୍ୟାନେଜରକେ ଟିକେ ମେସେଜ ଦେବେ, ଆମେ ଭିତର ନୁହେଁ ଢୁକବାର, ତାହେଲେ ଆମେ ଟ୍ରେସପାସିଂ ନା କରବାର, ଆମେ ଆମର ନିୟମ, ଆମେ ନିୟମ କାନୁନ ଅଧିକାର ଜାନିଛୁ, ଆପଣଙ୍କର ପ୍ରପର୍ଟିକେ ନା ଢୁକବାର, ଆପଣଙ୍କର ପ୍ରପର୍ଟିକେ ନା ଢୁକବାର। ଆପଣ ଯଦି ସିକ୍ୟୁରିଟି ଇନଚାର୍ଜ ଆନ୍ ବେଲେ ଆପଣ ଟିକେ ଯାଇକରି ମିଲ୍ ମ୍ୟାନେଜରକେ କହିଦଉନ୍, ସେ ଯଦି ଭେଟ ପଡୁଛନ୍ ଭଲ୍ ହେ, ତାଙ୍କର ହକ୍ ଅଛେ, ନାଇଁ କହବାରଟା ହେ, ନାଇଁ କହୁଛନ୍ ଆମେ ଭେଟ ବି ନା ପଡୁ। ଆପଣ ଯଦି ମାଲିକ ଅଛନ୍, ମାଲିକକେ ବି କହିଦଉନ୍, ମିଡିଆନୁ ଆସିଛନ୍, ସର୍ଭେ କରିଛନ୍, ଯଦି ସେ ହଁ କହୁଛନ୍ ବେଲେ ବି ଠିକ୍ ଅଛେ, ନାଇଁ କହୁଛନ୍ ବେଲେ ବି ଠିକ୍ ଅଛେ। ଆପଣମାନେ ଦେଖିପାରୁଥିବେ, ଆମେ ଇହାଦେ ମିଲ୍‌ରେ ଠିଆ ହେଇଛୁ। ଜଷ୍ଟ ଆମେ ୱିଦାଉଟ୍ ଡୁଇଂ ଏନି ଟ୍ରେସପାସିଂ, ମୁଇଁ କହେମି କି କ୍ୟାମେରାମ୍ୟାନକେ ଟିକେ ଗେଟ୍‌ର ସାମନାରେ ଠିଆ ହେବେ, ମିଲ୍‌କେ ଟିକେ ଜୁମ୍ କରବେ। ଭିତରକେ ଯିବାର ଦରକାର ନାଇନ, କେନ୍ଥିଲାଗି ଭିତରକେ ଗଲେ ଆମର ଟ୍ରେସପାସିଂର କଥା ଆସୁଛେ। ତ ଦୂରୁ ହିଁ ଥାଇକରି ଜୁମ୍ କରିକି ଦେଖାବେ କି ଆମେ ମିଲ୍‌କେ ଆସିଥିଲୁ ସର୍ଭେ କରବା ଲାଗି, କିନ୍ତୁ ଇନୁ ଆମକୁ ବଲ ପ୍ରୟୋଗ କରାଗଲା। ୟାନି ଇନୁ ସିଧା ସିଧି କଥା ଉଠୁଛେ, ମନ୍ଦିରେ କିଏ ଅଛେ, ମୁଇଁ ନଡ଼ିଆ ନାଇଁ ଖାଇବାର। ୟାନି ଇନ ଆପଣ ଦେଖିଲେ କି ଗାଡ଼ି ବାହାରେ ଠିଆ ହେଇଛେ, ଗାଡ଼ି କେନଟା ହେ, କାଣା ହେ, ଚୁରି ଗାଡ଼ି ହେ, ଧାନ ଚୁରିର ହେ, କେନୁ ଆଇଛେ, କିଛି ବି ଜଣା ନାଇଁ ପଡ଼ଲା। ତ ଇନ ବୁଝି ପାରୁଥିବେ କି ମିଲ୍‌ରେ କିଛି ଗୋଟେ ଚାଲିଛେ। ତ ଇହାଦେ ଆମର କଥା ଉଠିଛେ ସିଧା ସିଧି ସରକାର ପ୍ରଶାସନ, ଯେନ୍ତା କି ଆମକୁ ଡାଇରେକ୍ଟଲି ଡିଷ୍ଟ୍ରିକ୍ଟ ଆଡମିନିଷ୍ଟ୍ରେସନ, କଲେକ୍ଟର, ଆମର ଯେନ୍ତା କି ରାଇସ୍ ମିଲ୍ ଆସୁଛେ, ଯେନ୍ ବି ଡିପାର୍ଟମେଣ୍ଟ, ଯେନ୍ତା କି ଆମର ସିଭିଲ ସପ୍ଲାଇ ଅଫିସ ଆସୁଛେ, ସିଭିଲ ସପ୍ଲାଇ ଅଫିସରେ ଇମାନଙ୍କର ସାଙ୍ଗେ ଯାଇକରି ରାଇସ୍ ମିଲର ବିଷୟରେ ବୁଝବାର ଅଛେ, ତାଙ୍କର ଯେନ୍ ବି ପ୍ରୋସେସ ମାନେ ଅଛେ, କଷ୍ଟମ ମିଲିଂର ଯେନ୍ ଆକ୍ଚୁଆଲି ପ୍ରୋଭିଜନ ଅଛେ, ସେ ପ୍ରୋଭିଜନଟା କାଣା ଅଛେ, ସେ ଜିନିଷଟା ଜାନମା। ତ ଆମେ ଯେନ୍ ସର୍ଭେ କରବା ଲାଗି ବାହାରିଥୁ, ଇଟା ଯଦି ଦେଖାଯିବା ତ ଇଟା ପ୍ରଶାସନକେ ଇତାର ଉପରେ ଷ୍ଟ୍ରିକ୍ଟଲି ଗୁଟେ ଷ୍ଟ୍ରଙ୍ଗ ଆକ୍ସନ ନେବାର କଥା, ଇତାର ଉପରେ ଇନଭେଷ୍ଟିଗେସନ ହେବାର କଥା। ଯେନ୍ ବି ଡିପାର୍ଟମେଣ୍ଟର ଇନ ଅଥରିଟି ଅଛେ କି ସେ ଆସିକରି ଇନ ସର୍ଭେ କରୁନ୍, ସେ ଇନଭେଷ୍ଟିଗେଟ କରୁନ୍ ୟା ଯାହା ବି କରୁନ୍, ତାଙ୍କର ଯେନ୍ ବନୁଛେ କି କଷ୍ଟମ ମିଲିଂର ଯେନ୍ ପ୍ରୋଭିଜନଟେ ବନା ହେଇଛେ, ସେ ପ୍ରୋଭିଜନକେ ଇମାନେ ଅବମାନନା କରୁଛନ୍। ଆର୍ ଆପଣ ଦେଖୁଛନ୍ କି ଆମେ ସର୍ଭେ ଲାଗି ବାହାରିଛୁଁ, ତ ତାଙ୍କର ଗୁଣ୍ଡାମାନେ, ମିଲରେ ଗୁଣ୍ଡାମାନେ ପୋଷିକି ରଖିଛନ୍ ଇ ଜାଗାରେ। ନା ସେମାନେ ସିକ୍ୟୁରିଟି ଗାର୍ଡ ନା ମ୍ୟାନେଜର ଆନ୍, ସେମାନେ ପ୍ରଫେସନାଲ ଗୁଣ୍ଡାମାନେ ଆନ୍ ବାକି ଜଣା ପଡୁଛେ। ଯଦି ସେମାନେ ଚୋର ନାଇଁ ସେ, ଯଦି ସେମାନେ ଚୋରି ନାଇଁ କରବାର, ଯଦି ସେମାନେ ଇଲିଗାଲ କାମ ନାଇଁ କରବାର, ଅସାମ୍ବିଧାନିକ କାମ ନାଇଁ କରବାର, ବେଲେ ଏନ୍ତା କାମ କରବାର ପ୍ରଶ୍ନ ଉଠୁଛେ, କାଏଁଥିର୍ ଲାଗି ଏନ୍ତା କାମ କରଲେ? ତ ଇନ ସବୁ ପ୍ରଶ୍ନ ଗୁଟେ ନାଇଁ, ଯୁଡ଼େ ନାଇଁ, କେତନିଟେ ପ୍ରଶ୍ନ ଉଠୁଛେ। ତ ଇ ଜାଗାରେ ଜାଗାରେ ଯେନ୍ ଚାଷୀ ମାନେ କହେସନ୍, ଯେନ୍ ଚାଷୀ ମାନେ ଅଭିଯୋଗ କରୁଛନ୍ କି ମିଲର, ପ୍ରଶାସନ, ସରକାର ମିଶିକରି ଇମାନେ ଚାଷୀ ମାନଙ୍କର ରକତକେ ଚୁଷୁଛନ୍। ତ ଇ ଜାଗାରେ ଦେଖିପାରବେ କି ରାଇସ୍ ମିଲ୍ ବି ଗୁଟେ ଗୁଣ୍ଡାଗର୍ଦ୍ଦିର ହବ୍ ବୋଲିକରି ପାଲଟି ଗଲାନ। ଧାନ ମଗଉଛନ୍, ବିକେଶ ପ୍ରଧାନ ବୋଲିକରି କିଏ ଗୁଟେ ବୋଧେ ବେପାରୀ ହିଁ ଆନ୍, ହେଥିଲାଗି ବେପାରୀକେ ବି ବଚଉଛନ୍, ୟା ତ କେନ୍ସି ଗୁଟେ ଷ୍ଟାଫ ଆନ୍। କିନ୍ତୁ ଇନ ଆଉ ଗୁଟେ ପ୍ରଶ୍ନ ଉଠୁଛେ କି ଯଦି ବିକେଶ ପ୍ରଧାନ ସରକାରୀ ଷ୍ଟାଫ ଆନ୍, ଯେନ୍ତା କି ଆମର ପେକ୍ସର ହେଇଗଲେ, ୟା ମାର୍କେଟ ୟାର୍ଡର ହେଇଗଲେ, ୟା ପିସିର ହେଇଗଲେ, ଯେନ୍ ପେଡି ପ୍ରୋକ୍ୟୁରମେଣ୍ଟ ସେଣ୍ଟର ଅଛେ ସେନର ହେଇଗଲେ, ୟା କେହିଁ ବି ଷ୍ଟାଫ ହେଲେ ତ କେନ୍ସି ସରକାରୀ ଷ୍ଟାଫ କେବେ ବି ନିଜ ନାଁରେ ନା କରାନ୍। ତ ଆପଣ ଦେଖିଥିବେ, ଆମେ ଡ୍ରାଇଭର ସାଙ୍ଗେ ଯେନ୍ ଇଣ୍ଟରଭ୍ୟୁ ବି ନେଲି, ଆମେ ଇଣ୍ଟରଭ୍ୟୁ ନେବାର ଚେଷ୍ଟା ବି କଲୁ, ସେ ବି ସିଧା ସିଧି ମନା କଲେ, ସେ ପଲେଇ ଗଲେ। ଆର୍ ଆମେ ନା ଆସୁନ୍ ସାର୍, ସବୁ ଗାଡ଼ି ବାଲେ ପଲେଇ ଗଲେ, ସବୁ ଗାଡ଼ି ମାନେ ଅନଆଟେଣ୍ଡେଡ ଅଛେ। ମୁଇଁ କ୍ୟାମେରାମ୍ୟାନକେ ଫେର୍ ଥରେ କହେମି କି ଗାଡ଼ିର ନମ୍ବର ମାନେ ନଉନ୍, ଟିକେ ଗାଡ଼ି ଭିତରେ ବି ଦେଖେଇ ଦିଅନ୍ କି ଡ୍ରାଇଭର ମାନେ ଲୁକିଛନ୍ କାଁ କାଣା ନାଇଁ ବୋଲିକରି। ତ ଇନୁ ସଫା ଜଣା ପଡୁଛେ କି ଇହାଦେ ରାଇସ୍ ମିଲ୍ ବାଲେ ବେପାରୀ ମାନଙ୍କର ସାଙ୍ଗେ ମିଶିକରି ଚାଷୀ ମାନଙ୍କର ରକତ ଚୁହୁଛନ୍। 2 ନମ୍ବର କଥା ଉଠୁଛେ, କାଣା ଇ ରକତ ଚୁହିବାର ଯେନ୍ ପ୍ରୋସେସ ଅଛେ, କଷ୍ଟମ ମିଲିଂର ପ୍ରୋସେସକେ ମାରିକରି ସରକାର ପ୍ରଶାସନ ଇମାନଙ୍କୁ ସାହାଯ୍ୟ କରୁଛେ? ଯଦି ନାଇଁ କରବାର ବେଲେ ଆମେ ଯାଉଁ ସିଧା ସିଧି କଲେକ୍ଟର ଅଫିସ, ଆର୍ ଯାଉଁ ସିଧା ସିଧି ସିଏସଓ ନିକେ, ଆର୍ ଯିଏ ବି କନସର୍ନ ଅଥରିଟି ଅଛନ୍ ତାଙ୍କର ସାଙ୍ଗେ ଭେଟ ପଡୁଁ। ଆର୍ ପହଲା ଇ ଗାଡ଼ି ମାନଙ୍କର ଆମେ ନମ୍ବର ବାହାର କରିକରି ଆମେ ଡିଟେଲ ବାହାର କରୁଁ, କେନ୍ ମାର୍କେଟ ୟାର୍ଡରୁ ଇ ଗାଡ଼ି ଏଣ୍ଟ୍ରି ହେଇଛେ, ଟିକେଟ ମିଲିଛେ, କେନ୍ ଚାଷୀର ଏ କାଣା ଏ।